କେନ୍ତା ସାଇନିଂ, କେନ୍ତା ସାଇନିଂ। ଆପଣ ଇ ଶାଢ଼ୀ ମାନେ ଦେଖୁଥିବେ, ଦେଖୁଥିବେ। ଅଲଗାନୁ କେନ୍ତା ଅଛେ, ଆମରନୁ କେନ୍ତା ଅଛେ। ଯଦି ଆପଣଙ୍କୁ ଭରସା ନାଇଁ ଲାଗବାର, ଘରକେ ଭିଜିଟ କରୁନ୍। ଥରେ ଭିଜିଟ କରୁନ୍, ଆପଣ ନଉନ୍ ନେନୁନ୍, ଆପଣ ଥରେ ଭିଜିଟ କରିକି ଦେଖିଦେଲେ ଆପଣ ଜାନି ପକାବେ ଶାଢ଼ୀ ମାନଙ୍କର ଲେଭେଲ କାଣା ରହୁଛେ ଯେ। ଏଇ ଶାଢ଼ୀ ତ ପରୀ ଶାଢ଼ୀ। ପରୀ ଶାଢ଼ୀ ଇହାଦେ ନୂଆ ଡିଜାଇନରେ ଅଛି। ନୂଆ ଡିଜାଇନ ଆସିଯାଇଛି ଦେଖୁନ୍। ମାନେ ଟିକେ ଇନୋଭେଟିଭ ହେଇଛେ, ପୁରା ଲାଇନରେ ଅଛନ୍। ବ୍ଲାଉଜ ୱାର୍କ ଦେଖୁନ୍ କେନ୍ତା ଅଛି। ବ୍ଲାଉଜ ପିସ୍ ୱାର୍କ, ଏଟା ଅପଗ୍ରେଡ ହେଇଯାଇଛି ଟିକେ। ଅପଗ୍ରେଡ ହେଇଯାଇଛି। ଏଟା ଆଉ ଟିକେ ତାନୁ ଆଉ ତାମାନେ ହେଭି ହେଲା। ଖାସିୟତ ଦେଖୁଛି। ଖାସିୟତ ପୁରା ଏ ଶାଢ଼ୀ ଦେଖୁଥିବେ। ବାକି ଆମର କଲର କମ୍ବିନେସନ ଦେଖୁନ୍। ଦେଖୁନ୍, ଆପଣମାନେ ନିଜେ କହୁନ୍। ଏଟା ଦେଖୁନ୍ ଆଁଚଲ। ଯେନ୍ ମାନେ କ୍ୱାଲିଟିରେ କମ୍ପ୍ରୋମାଇଜ ନାଇଁ କରସନ୍, ଯେନ୍ ମାନେ 4, 5 ବରଷ, 7 ବରଷ ପିନ୍ଧବାର୍ ଲାଗି ଚାହୁଁଛନ୍ ଶାଢ଼ୀ, ଇନକେ ଆସୁନ୍, ବେଷ୍ଟ କ୍ୱାଲିଟି ଶାଢ଼ୀ ପାଇପାରବେ। ନୋ କମ୍। ଦେଖୁନ୍, ଏଟା ଦେଖୁନ୍ ଆଁଚଲ ବି ହେଇ ହିସାବରେ ସପ୍ତା ଦେଖୁନ୍। ବ୍ଲାଉଜ ପିସ୍‌ରେ। ବ୍ଲାଉଜ ପିସ୍ ୱାର୍କରେ ବି ସପ୍ତା ପାଇବେ। ଯେ ବି ପିନ୍ଧବେ, ପହଲା ଫାର୍ଷ୍ଟ ଟାଇମ୍ ପିନ୍ଧବେ। ଦେଖୁନ୍, ନୂଆ କଲର ଆସିଛେ, ପୁରା ହାଇ କ୍ୱାଲିଟି ଶାଢ଼ୀ ଦେଖୁନ୍। ବଡ଼ ବଡ଼ ଶୋରୁମ ମାନକୁ ବି ମୁସ୍କିଲ। ଦେଖୁନ୍, ହାତୀ ସବାରି ଶାଢ଼ୀଟା। ଆଁଚଲ ଟିକେ ଦେଖୁନ୍, କେଡ଼େ ଗଛ, ଦେଖୁନ୍, ବରଗଛ ଆଜ୍ଞା। ସବୁ ଚଢ଼ିଛନ୍, ମାନେ ବସିଛନ୍, ଦେଖୁନ୍ କେନ୍ତା ପୁରା ସିନ୍ ବାଗି ହେଇଛେ, ଏଟା ପୋର୍ଟ୍ରେଟ କରବା ବେଲେ ବି ଚଲବା ଖାଲି ଆଁଚଲଟା। ଆଉ ବଡି ଦେଖୁନ୍, ହାତୀ ସବାରି ଶାଢ଼ୀ। ଆପଣମାନେ ଦେଖିଥିବେ ଉତ୍କଳ ଲକ୍ଷ୍ମୀ, ଇ ଉତ୍କଳ ଲକ୍ଷ୍ମୀ ଦେଖୁନ୍, ଆପଣମାନେ ନିଜେ କହେବେ କାଣା ରହୁଛେ ତାଙ୍କର ଲେଭେଲଟା। ମୋବାଇଲରେ ହୁଏତ ଆପଣମାନେ ଜାନି ନା ପାରୁଥିବେ, ଆପଣମାନେ ଥରେ ଭିଜିଟ କରୁନ୍, ତାପରେ ଆପଣମାନେ ନିଜେ ଦେଖିଲେ ଜାନି ପକାବେ କେନ୍ କ୍ୱାଲିଟିର ଶାଢ଼ୀ ମେଣ୍ଟେନ୍। ଏଇ ଶାଢ଼ୀ ବହୁତ ଆଗରୁ ଆସିଥିଲା। ଏଇଟା ଦେଖୁନ୍, ବହୁତ ଆଗରୁ ଦେଖିଥିଲା, ମୋର ବି ସୋର ଅଛି। ହଁ, ତ ସେଟା ବହୁତ ଇଏ। ସେ ସମୟ ଫେର୍, ହଁ, ଏ ଜଣେ ମଗେଇଦେଲେ ପୁରା ଖୋଜି ଖୋଜି ଆନବାର୍ କେ। ନାଇଁ, ନାଇଁ, ନାଇଁ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ବର୍ତ୍ତମାନ ଫେର୍ କେ ପହଞ୍ଚିଲେନ ରେମଣ୍ଡା ଗାଁର ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନକେ, ଯେନ୍ ଜାଗାନୁ ବେଷ୍ଟ କ୍ୱାଲିଟି ସମ୍ବଲପୁରୀ ଶାଢ଼ୀ ପୁରା ଶସ୍ତାରୁ ଶସ୍ତା ଦାମରେ ମିଲି ଯାସି। ଆଉ ବିହାଘରିଆ ଲାଗି ଆଜିକା ବେଷ୍ଟ ବେଷ୍ଟ କଲେକ୍ସନ ମାନେ ଆସିଯାଇଛେ। ଆଉ ତାଙ୍କରନୁ ଯଦି ଆପଣମାନେ ବିହାଘରିଆ ବଡ଼ୁଘରିଆର କଲେକ୍ସନ ନେବାର୍ ଲାଗି ଚାହୁଁଛନ୍ ବେଲେ ପୁରା ବହୁତ ହି ବଢ଼ିଆ ଶସ୍ତା ଦାମରେ ପାଇବେ। ଆପଣଙ୍କୁ ପୁରା ପୋଷାବା ହେନ୍ତା ହେନ୍ତା କଲେକ୍ସନ ମାନେ ଆସିଯାଇଛେ। ଆଉ ରେଟ୍ ତ ଜାଣୁଥିବେ, ବହୁତ ହି ଶସ୍ତାରେ ମିଲସି ଆମର ରେମଣ୍ଡା ଗାଁରେ। ଆଉ ତାର ସାଙ୍ଗେ ସାଙ୍ଗେ ନମ୍ବର 1 କ୍ୱାଲିଟି ଶାଢ଼ୀ, ଯେନ୍ଟା କି ଆପଣମାନେ କମ୍ପ୍ଲେନ୍ କରି ନା ପାରନ୍। କାଁ କରିବେ, ତାଙ୍କରନୁ 3 ବରଷ 4 ବରଷ ହେଲାନ ଆମେ ଭିଡିଓ ବନାତେ ଲାଗୁଛୁ, ଆଜି ତକ ଗୁଟେ ବି କମ୍ପ୍ଲେନ୍ ନାଇନ ହେନ୍ତା ସେଲର। ଆଉ ଆଜିକା ତାଙ୍କରନୁ ହିଁ ଦେଖମା ପୁରା ବେଷ୍ଟ ବେଷ୍ଟ କଲେକ୍ସନ, ଖାସ୍ ଖାସ୍ କଲେକ୍ସନ, ବଜେଟ ନୁ ନେଇକରି ଦାମକିଆ ସବୁ ପ୍ରକାର କଲେକ୍ସନ। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ଯାକ ଦେଖୁନ୍, ଆର୍ ଦେଖମା ରେମଣ୍ଡା ଗାଁ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ଆଜିର ଭିଡିଓରେ ଦେଖମା ସବୁ କଲେକ୍ସନ ମାନେ ଦେଖୁନ୍, ମିଲନ ସପ୍ତାନୁ ନେଇକରି ଦେଖୁନ୍, ସପ୍ତାର ଶାଢ଼ୀ ଇଆଡ଼େ ଦେଖୁନ୍, ବାନ୍ଧର ଶାଢ଼ୀ ସବୁ ପ୍ରକାର ଇଆଡ଼େ ଦେଖୁନ୍, କମ୍ ଦାମକିଆ, ଦାମକିଆ ସବୁ ପ୍ରକାର କଲେକ୍ସନ ଇଆଡ଼େ ଦେଖୁନ୍, ଛୋଟ ଛୋଟ ଶାଢ଼ୀ, କମ୍ ଦାମକିଆ ଶାଢ଼ୀ ସବୁ ପ୍ରକାର କଲେକ୍ସନ ସଜେଇକି ରଖିଦେଇଛନ୍। ଏଇଟା ଦେଖୁନ୍, ଭିଡିଓରେ ଦେଖମା। ଆଉ ଇଆଡ଼େ ଦେଖୁନ୍, ହ୍ୟାଙ୍ଗିଂ କରାହେଇଛେ। ଏଇ ଭିତରୁ ବି ଯଦି ଆପଣଙ୍କୁ କେନ୍ସିଟା ପସନ୍ଦ ଲାଗବା, ସ୍କ୍ରିନଶଟ କରବେ, ଆପଣଙ୍କୁ ପୁରା ଫଟୋଟା ଦେଇଦେବେ, ତ ଆଉ ଆପଣମାନେ ଅର୍ଡର କରିପାରବେ। ତ ଯାଉନ୍ ତାଙ୍କନୁ ପଚରାମା। ତ ଦୁଇକୁ ଫେରକା ସ୍ୱାଗତ। ନମସ୍କାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ତ ଆପଣଙ୍କର ଦୁକାନର ନାଁ, ଦୁକାନର ଆଡ୍ରେସ ଫେରକା କହିଦଉନ୍। ଆମର ଦୁକାନର ନାଁ ତ ଜୟ ମା ଲକ୍ଷ୍ମୀ ସମ୍ବଲପୁରୀ ବସ୍ତ୍ରାଳୟ। ବାକି ସମସ୍ତେ ଲକ୍ଷ୍ମୀ ମେହେର ସମ୍ବଲପୁରୀ ହ୍ୟାଣ୍ଡଲୁମରେ ଜାନସନ୍। ହେଥିର୍ ଲାଗି ଲକ୍ଷ୍ମୀ ମେହେର ନାନୀ ନାଁର ଧରିଦେଲା, ସମସ୍ତେ ହିଁ ଜାନସନ୍। ହଁ। ଆଉ ଆଡ୍ରେସଟା ହେଲା ରେମଣ୍ଡା କୁମ୍ଭାରପଡ଼ା। କୁମ୍ଭାରପଡ଼ା, ଯେନ୍ ଗଣେଶ ମଣ୍ଡପ ଅଛେ, ଗଣେଶ ମଣ୍ଡପର ବ୍ୟାକ୍ ସାଇଡରେ। ବ୍ୟାକ୍ ସାଇଡରେ ଯେନ୍ ବରଗଛ ଅଛେ, ବରଗଛ ଅଛେ, ଯେନ୍ ଗଲିଟେ, ଏନ ବୋର୍ଡ ବି ମରା ହେଇଛେ। ଆଉ ଆମେ ତ ଆଗର ଭିଡିଓ ମାନକୁ ରାସ୍ତାର ବି ଲୋକେସନ ଦେଇଛୁ, ଦେଖା ହେଇଛେ। ଆଉ ଆପଣମାନେ ଯଦି ଆସବେ ବେଲେ ସେ ଗଲି ଭିତରୁ ଆରାମସେ ଆସିକରି ତାଙ୍କର ଦୁକାନକେ ନେଇ ପାରବେ। ଆଉ ଯଦି ବି ଆପଣମାନେ ଆସୁଛନ୍, ରାସ୍ତା ଜାନବାର କିଛି ବି ଅସୁବିଧା ହେଲା ବେଲେ ତାଙ୍କର ଯେନ୍ ନମ୍ବର ଦିଆହେଇଛେ, ଆପଣମାନେ କଲ୍ କରବେ ବେଲେ ଆପଣଙ୍କୁ ପୁରା ଗାଇଡେନ୍ସ କରିଦେବେ, କେନ୍ ବାଟୁ ଆସବେ ଯେ ଆପଣଙ୍କୁ ପୁରା ତାଙ୍କର ଦୁକାନେ ପହଞ୍ଚିଯିବେ, ଆପଣଙ୍କୁ ପୁରା ବତେଇ ଦିଆହେବା। କି ଯଦି ନାଇଁ ଜାନଲେ ଫିର୍ ବି ନିଜେ କଲ୍ କରବେ, ନିଜେ ଯାଇକରି ରିସିଭ କରି ଆନବେ, ଆରାମସେ ପହଞ୍ଚିକି ତାଙ୍କର କଲେକ୍ସନ ନେଇ ପାରବେ। ଆଉ ବହୁତ ଲୋକ ଆଉଛନ୍ ଏନ୍ତେ ଆଉ କଲେକ୍ସନ ବାଛି ବାଛି ନଉଛନ୍। ଆଉ ବହୁତ ଶସ୍ତା ଦାମ। ଯେନ୍ ମାନେ ଜାନି ନାଇଁ ପାରବାର କଲ୍ ବି କରୁଛନ୍। ତ ଆମେ ତ ପୁରା ସବୁବେଳେ ରେଡି ହିଁ ଅଛନ୍ ହେଲ୍ପ କରବାର ଲାଗି। ତ ଆଉ ଏଇଟା ଅଫଲାଇନ ଅନଲାଇନ ଦୁଇଟା ହେସି। ଦୁଇଟି ସୁବିଧା ଅଛି। ଅନଲାଇନର ବି ବହୁତ ବଢ଼ିଆ ସୁବିଧା ସର୍ଭିସ ଦଉଛନ୍, ଟପ୍ ସେଲର ଆନ୍ ଅନଲାଇନର। ଯେନ୍ସି ଶାଢ଼ୀ ବି ଚାହିଁ ଦେଖାବା, ସ୍କ୍ରିନଶଟ କରବେ, ଉପରେ ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆହେଇଛେ, ସେନି ଫଟୋ ପଠାବେ, ଆଡ୍ରେସ ପେମେଣ୍ଟ କରିକି ଆପଣମାନେ ଯଦି ଅନଲାଇନ ବୁକିଂ କରବେ, 3ରୁ 4 ଦିନ ଭିତରେ ଶାଢ଼ୀଟା ଆପଣଙ୍କର ଘର ଯାକ ସ୍ପିଡ ପୋଷ୍ଟ ହେଇଯିବା। ସ୍ପିଡ ପୋଷ୍ଟ ମାଧ୍ୟମରେ ଆରାମସେ ପହଞ୍ଚିଯିବା। ଆପଣମାନେ ନିଶ୍ଚିତ ନେଇକରି ଅର୍ଡର କରୁନ୍, ଆଉ ଆପଣମାନେ ପୁରା ଶସ୍ତା ଦାମରେ ଆପଣମାନେ ଲାଭ ଉଠେଇକରି ଶାଢ଼ୀମାନେ ଘିନୁନ୍। ତ ଆଜିର କଲେକ୍ସନ କାଣା କାଣା ରହେବା? ଆଜି ପୁରା 700ରୁ କମ ରେଟରୁ ବିହାଘର ସିଜନ ଲାଗିଯିବା ଏବେ। ସିଜନ ଲାଗବା, ସେ ହିସାବରେ କଲେକ୍ସନ, କମ ରେଟରୁ ଦାମକିଆ ସବୁ ପ୍ରକାର। ସବୁ ତାମାନେ ଜେନୁଇନ ପ୍ରାଇସ୍ ଆଉ ହୋଲସେଲ ଦାମ। ହୋଲସେଲ ଦାମ, ଜେନୁଇନ ପ୍ରାଇସ୍ ଆଉ ପୁରା କ୍ୱାଲିଟି ବାଲା। କ୍ୱାଲିଟିରେ ନୋ କମ୍ପ୍ରୋମାଇଜ, କ୍ୱାଲିଟି ଲମ୍ବା ଚଉଡ଼ା ସବୁଥିରେ ପୁରା ଗ୍ୟାରେଣ୍ଟି ବାଲା ଶାଢ଼ୀ, ହେନ୍ତା ହେନ୍ତା କଲେକ୍ସନ ଦେଖାହେବା। ତ ଯାଉ ବିନା ଡେରି ଷ୍ଟାର୍ଟ କରମା, ଦେଖମା ଆଜିର ସ୍ପେଶାଲ କଲେକ୍ସନ ଦେଖମା। 700ରୁ ଆରମ୍ଭ। ମାତ୍ର 700 ଟଙ୍କାରୁ ଆରମ୍ଭ। ଦେଖୁନ୍, ବହୁତ ବଢ଼ିଆ ଅଛି ଏଇଟା, ଏଇଟା ହେଲା ଆଞ୍ଚଲ, ଆଉ ଏଇଟା ହେଲା ବଡି। ଦେଖୁନ୍, ତାର ଲମ୍ବା ଚଉଡ଼ା ବି ବହୁତ ବଢ଼ିଆ ଅଛି। 12 ହାତ ହେବା, ରେଟ୍ ମାତ୍ର 700 ଟଙ୍କା। ଦେଖୁନ୍, ଆପଣମାନେ ନେଇ ପାରବେ ଏଇଟା। କଲର ଫଲର ସବୁ ଠିକ୍ ରହେବା ଆଜ୍ଞା। ସବୁ ଠିକ୍ ରହେବା, ବହୁତ ଘିନୁଛନ୍ ବି କଲେକ୍ସନ ମାନେ। ଏଇଟା ଦେଖୁନ୍ ଆଞ୍ଚଲ, ଆଉ ବଡି ଦେଖୁନ୍, ମାତ୍ର 1000 ଟଙ୍କାରେ ଦେଖୁନ୍, ବହୁତ ସୁନ୍ଦର ଶାଢ଼ୀ, ସାଇନିଂ ବି ଦେଖୁନ୍ କେତେ ବଢ଼ିଆ ଅଛି, ରେଟ୍ ମାତ୍ର 1000 ଟଙ୍କା। ତାରପରେ ଦେଖୁନ୍ ଏଇଟା, ଏଇଟା ବି ବହୁତ ସୁନ୍ଦର କଲେକ୍ସନ। ଏଇଟା ଦେଖୁନ୍ ଆଞ୍ଚଲ, ଆଉ ଏଟା ହେଲା ପୁରା ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ କଲେକ୍ସନଟା ବି। 1200। ମାତ୍ର 1200 ଟଙ୍କାରେ ଦେଖୁନ୍ ଶାଢ଼ୀ, ବଡ଼ ଶାଢ଼ୀ ଲେଖା ଦେଇଛେ, ଲେକିନ୍ ରେଟ୍ ମାତ୍ର 1200 ଟଙ୍କା। ତାରପରେ ଏଟା ଦେଖୁନ୍, ଆଉ ଇତାର ତ ଡିମାଣ୍ଡ ଏତ୍କି ଅଛେ ଯେ ପୁରେଇ ନା ପାରବା ତାର ଷ୍ଟକ୍। ଆଉ ତାଙ୍କରନୁ ଦେଖୁନ୍ କ୍ୱାଲିଟି, ଆଉ ବାକିନୁ ଦେଖିଦେବେ କ୍ୱାଲିଟି, ଇ କ୍ୱାଲିଟି ଦେଖୁନ୍। ଦେଖିଦେବେ, ଦେଖିଦେବେ, ପୁରା। କେତେ ଫରକ ଯେ ଆପଣମାନେ ନିଜେ ଭିଡିଓରେ ମୁଇଁ ଦେଖୁନ୍ ସାର୍, ବାହାର କଲେ କି ମୁଇଁ ଜାନି ପକାଲି। ଏଟା ଦେଖୁନ୍ ଆଞ୍ଚଲ, ଆଉ ବଡ଼ କଲର ଦେଖୁନ୍ କେତେ ଫାଇନ୍ ଅଛେ, କେନ୍ସି ସୂତା ବି ଦେଖୁନ୍ ଇଆଡ଼୍ ସିଆଡ଼୍ ନା। ତାର ରେଟ୍ କାଣା ଆସବା? ଏଟା ବି 1700। ହେଇ ମାତ୍ର 1700ରେ ଦେଖୁନ୍। ହଁ। ସେଥିର୍ ବୋଲି କୁହାହେଇସି ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନର କ୍ୱାଲିଟିରେ କେଭେ କମ୍ପ୍ରୋମାଇଜ୍ ନାଇଁ ହୁଏ। ଦେଖୁନ୍। କେନ୍ତା କଲର କମ୍ବିନେସନ ଦେଖୁନ୍। କଲର କମ୍ବିନେସନ, କେନ୍ କ୍ୱାଲିଟି, କେନ୍ତା ବ୍ରାଇଟନେସ୍ ଆଉଛେ ଶାଢ଼ୀ ମାନଙ୍କର। ଦେଖୁନ୍, ରେଟ୍ ହେଇ 1700, ଲେକିନ୍ କ୍ୱାଲିଟିରେ ବେଷ୍ଟ କ୍ୱାଲିଟି। କେହେ ମ୍ୟାଚ୍ କରି ନା ପାରନ୍। ଦେଖୁନ୍, ମାତ୍ର 1700 ଟଙ୍କା ଲେଖା। ଦେଖୁନ୍, ଆପଣମାନେ ଯେନ୍ସିଟା ବି ନେବାର୍ ଲାଗି ଚାହୁଁଛନ୍, ସ୍କ୍ରିନଶଟ ପଠଉନ୍, ଆପଣଙ୍କୁ ପୁରା ଫଟୋ ଦେଇ ଦିଆହେବା। ଏଟା ଧଡ଼ି ବାଲା। ଏଟା ଦେଖୁନ୍, ଧଡ଼ି ବାଲା। କେନ୍ତା ଲାଗୁଛେ ଦେଖୁନ୍। ଧଡ଼ି ବି ଦେଖୁନ୍ ଗୁଟେ ୟୁନିକ୍, ଆର୍ କଲର ଦେଖୁନ୍। ଶାଢ଼ୀ ତ ଦେଇ ଦେଖବେ ତ ସେ 5000, 6000 ଟଙ୍କା ଶାଢ଼ୀ ବି ଦିଶୁଛେ। ଦେଖୁନ୍, ହେତ୍କି କଲର କ୍ୱାଲିଟି ଆଉଛେ। ଏଟା ଦେଖୁନ୍ ଆଞ୍ଚଲ, ସାଇନିଂ ଆଉଛେ ବହୁତ। ଆଉ ବଡିଟା ଦେଖୁନ୍, ବହୁତ ହି ବଢ଼ିଆ ସୁନ୍ଦର ଦିଶୁଛେ। ଦେଖୁନ୍, ଆପଣମାନେ ନେଇ ପାରବେ। 1800। ମାତ୍ର କେଡ଼େ ବଡ଼ ଡିଜାଇନ ଦେଖୁନ୍, 1800 ଟଙ୍କା। ବିଶ୍ୱାସ ନାଇଁ ଲାଗେ ଦେଖୁନ୍, ଏତ୍କି ଶସ୍ତାରେ ଏନ୍ତା ଶାଢ଼ୀ ମାନେ ମିଲୁଛେ ବୋଲି। ଏଟା ଦେଖୁନ୍, ଇଂଲିଶ କଲର ଅଛେ, ହେଇ 1800 ଟଙ୍କା। ଆପଣମାନେ ଯେନ୍ସିଟା ବି ନେବାର୍ ଲାଗି ଚାହୁଁଛନ୍, ଆପଣମାନେ ଫଟୋ ମାଗଲେ ବି ଆପଣଙ୍କୁ ମିଲିଯିବା। ଆପଣମାନେ ବିହାଘରିଆ ଲାଗି ଯଦି ଖୋଜୁଛନ୍ ଭଲ୍ ଭଲ୍ ଶାଢ଼ୀ, ଦେଖୁନ୍ କେତେ କମ୍ ଦାମରେ କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ। ଏଟା ତ ଗୁରୁବାର ଲାଗି ମଗଶିର ମାସ। ସ୍ପେଶାଲ ଦେଖୁନ୍, ମଗଶିର ମାସର ଗୁରୁବାର ଲାଗି ଦେଖୁନ୍, ଆସିଯାଇଛେ ଶାଢ଼ୀ। ଆପଣମାନେ ଯଦି ନେବାର୍ ଲାଗି ଚାହୁଁଛନ୍, ଇ କଲେକ୍ସନ କାହିଁ ଖୋଜି ଆସୁନ୍ ନା ପାନ୍, ହେଲେ ରେମଣ୍ଡା ଗାଁ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନରୁ ଏଟା ପାଇପାରବେ। ଏଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍। ରେମଣ୍ଡା ଗାଁର ଏଟା ଗୋଟେ ଖାସିୟତ, କ୍ୱାଲିଟିରେ ବେଷ୍ଟ କ୍ୱାଲିଟି ଶାଢ଼ୀ ଆର୍ ଚିପ୍ ନୁ ଚିପ୍ ରେଟ୍ରେ ମିଲି ଯାସି। କାହିଁ ଖୋଜବା ବେଲେ ବି ଏତ୍କି ଶସ୍ତାରେ କାହିଁ ନା ପାନ୍। କେନ୍ତା ତା ମାନେ ମାତ୍ର 1900ର ଶାଢ଼ୀ କେନ୍ତା ସାଇନିଂ। କେନ୍ତା ସାଇନିଂ। ଆପଣ ଏଇ ଶାଢ଼ୀ ମାନେ ଦେଖୁଥିବେ, ଦେଖୁଥିବେ। ଅଲଗାନୁ କେନ୍ତା ଅଛେ, ଆଉ ଆମରନୁ କେନ୍ତା ଅଛେ। ଯଦି ଆପଣଙ୍କୁ ଭରସା ନାଇଁ ଲାଗବାର୍, ଘରକେ ଭିଜିଟ କରୁନ୍। ଥରେ ଭିଜିଟ କରୁନ୍, ଆପଣ ନଉନ୍ ନାଇଁ ନଉନ୍, ଆପଣ ଥରେ ଭିଜିଟ କରିକି ଦେଖିଦେଲେ ଆପଣମାନେ ଜାନି ପକାବେ ଶାଢ଼ୀ ମାନଙ୍କର ଲେଭେଲ କାଣା ରହୁଛେ ଯେ। ଇଟା ଦେଖିଦେଲେ ବାକି ଶାଢ଼ୀ ପ୍ରିଣ୍ଟ କଲା ବାଇ ଲାଗବା। ସେ ପ୍ରିଣ୍ଟ କଲା ବାଇ ଦିଶୁଛେ ଦେଖୁନ୍, ଏତ୍କି କ୍ୱାଲିଟି, ଏତ୍କି ଫିନିସିଂ ଶାଢ଼ୀ ଆସୁଛେ ଦେଖୁନ୍। ଏଟା ଦେଖୁନ୍, ମାତ୍ର କେତେ କହିଲେ କି? ଏଟା ମାତ୍ର 1900। 1900 ଟଙ୍କା ଦେଖୁନ୍, କଲରଫୁଲ ଶାଢ଼ୀ ମାନେ ଦେଖୁନ୍, ଯେନ୍ସିଟା ବି ଦେଖବେ ପସନ୍ଦ ଲାଗିବାଟା ସ୍କ୍ରିନଶଟ କରୁନ୍, ଉପରେ ଦିଆଥିବା ନମ୍ବରରେ ଫଟୋ ପଠାଉନ୍। ତାରପରେ ଦେଖମା। ଏଟା ଦେଖୁନ୍ ଆଞ୍ଚଲ, ଆଉ ବଡି ଦେଖୁନ୍, ଏଟା ବି ମଗଶିର ମାସର ଗୁରୁବାର ଶାଢ଼ୀ କଲେ ବି ଏଟା ବି ଚଲବା। ଦେଖୁନ୍, ରେଡ୍ ଆଉ ଲାଇଟ୍ କଲର କମ୍ବିନେସନରେ ଅଛେ, ଆପଣମାନେ ନେଇ ପାରବେ। 2500ରେ ଆସବା ଏଟା। ମାତ୍ର 2500 ଟଙ୍କା। ଦେଖୁନ୍, କ୍ୱାଲିଟିରେ ଦେଖୁନ୍, ନୋ କମ୍ପ୍ରୋମାଇଜ, ବେଷ୍ଟ କ୍ୱାଲିଟି ଯେନ୍ଟା ତାର ଏଟା ପହଲା, ବାକିଟା ଦୁଇ ନମ୍ବର। ଏଟା 2500। ଏଟା ଦେଖୁନ୍, ମାତ୍ର 2500 ଟଙ୍କା, ତାର ସବୁ ଯୁଡ଼ା ଯୁଡ଼ା ବାହାରି ଯିବା। 2500 ଏଟା। ଏଟା ଦେଖୁନ୍ ଆଞ୍ଚଲ, ଏଟା ବି ଦେଖୁନ୍, ମାତ୍ର 2500 ଟଙ୍କାରେ ଆପଣମାନେ ପାଇଯିବେ। ବହୁତ ହି ଜବରଦସ୍ତ ଲାଗୁଛେ ଦେଖୁନ୍ ଶାଢ଼ୀ କଲେକ୍ସନ। ଆଉ ପୁରା ଆପଣମାନେ ଦେଖୁନ୍, 50ଟା ଦୁକାନ ବୁଲବେ, ପୁରା ବାଉନି କରି ଆସବେ, ଆଉ ଇ ଜାଗାନୁ ଦେଖୁନ୍ ସାର୍ ପସନ୍ଦ କରବେ ଇ ଲେଭେଲର ଶାଢ଼ୀ ଏଟା। ଏଟା ଦେଖୁନ୍ ଆଞ୍ଚଲ, ଆଉ ବଡି ଦେଖୁନ୍, ରାମା ଗ୍ରୀନ କଲର ଅଛେ। ଆଉ ଖାସ କରି ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନରେ ଏଟା 2600 ପଡ଼ବା। 2600 ଟଙ୍କା। ଏତ୍କି ଗ୍ୟାରେଣ୍ଟି ରହୁଛେ ଯେ ସେ କେଭେ କ୍ୱାଲିଟିରେ ନୋ କମ୍ପ୍ରୋମାଇଜ, ତାଙ୍କର ଦୁକାନ ଆମେ କେଭେ ବି କମ୍ପ୍ରୋମାଇଜ ନାଇଁ କରନ୍। ସେଥିଲାଗି ବୋଲି ତାଙ୍କର ଦୁକାନ ଆଜ୍ ତକ ଟପ୍ ରେଟେଡ୍ ଅଛେ ତେଲ୍। 2600। 2600। ତାଙ୍କର କମେଣ୍ଟ ହଉ ୟା ରିଭ୍ୟୁ ହଉ, ସବୁ ପୁରା 5 ଷ୍ଟାର ରେଟେଡ୍। ଏଟା ଦେଖୁନ୍, ଆପଣମାନେ ଯେନ୍ସି ଶାଢ଼ୀ ବି ଦେଖୁଛନ୍, ଆପଣମାନେ ଆରାମସେ ନିଶ୍ଚିନ୍ତ ହିସାବେ ଅର୍ଡର କରିପାରବେ। ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। 2600। ମାତ୍ର 2600 ଟଙ୍କାରେ ଦେଖୁନ୍, ଆପଣମାନେ ଏଟା ମଗେଇ ପାରବେ ଅନଲାଇନ୍। ତାରପରେ ଦେଖୁନ୍, ଏଟା ବି ଦେଖୁନ୍, କେତେ ବଢ଼ିଆ ସୁନ୍ଦର ଲାଗୁଛେ। ଦେଖୁନ୍, ସାଇନିଂ ଟିକେ ଦେଖୁନ୍, କମ୍ ଦାମ ହେଲେ ବି। 2600। 2600। ଦେଖୁନ୍, 4000, 4500 ଶାଢ଼ୀ ଲେଖା ଦେଇଛେ, ଲେକିନ୍ ରେଟ୍ ମାତ୍ର 2600 ଟଙ୍କା। ତାରପରେ ଦେଖୁନ୍, ଏଟା ଲାଇଟ୍ ଆଉ ରେଡ୍ କଲରରେ ଅଛେ। ଏଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। 2600। ଏଟା ବି ଦେଖୁନ୍, ମାତ୍ର 2600 ଟଙ୍କା। ତାରପରେ ଦେଖୁନ୍, ଲାଇଟ୍ କଲରରେ ଅଛେ ଆଉ ବ୍ଲୁ ଧଡ଼ି ଆଞ୍ଚଲ। ଏ ଦେଖୁନ୍ ଆଞ୍ଚଲ, ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ କଲେକ୍ସନ ବି। ଏଟା 2700ରେ। ମାତ୍ର 2700 ଟଙ୍କାରେ ପୁରା ମହାସେଲ୍ ପ୍ରାଇସ୍‌ରେ ଆପଣଙ୍କୁ ମିଲୁଛେ। ଏଟା ଦେଖୁନ୍ ଆଞ୍ଚଲ, ହୋଲସେଲ୍ ପ୍ରାଇସ୍, ମହାସେଲ୍ ପ୍ରାଇସ୍‌ରେ ଆପଣମାନେ ଏଟା, ଆପଣମାନେ ତାଙ୍କର ଦୁକାନକେ ତ ଆଇଲେ ଆପଣ ଆକ୍ଚୁଆଲ ମହାସେଲ୍‌ଟା କାଣା ଜାନି ପାରବେ। ତାରପରେ ଦେଖୁନ୍ ଏଟା, ଏଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍, ଆପଣମାନେ ନେଇ ପାରବେ। 2800ରେ ଆସବା। 2800 ଟଙ୍କାରେ ଦେଖୁନ୍। ତାରପରେ ଦେଖୁନ୍ ଏଟା, ଏଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, ବହୁତ ସୁନ୍ଦର ଲାଗୁଛେ ଦେଖୁନ୍। 2800। ବିହାଘରିଆର ଯେନ୍ କଲେକ୍ସନ ମାନେ ଲାଗ୍ସି, ଆଇସାର ମାଇସାର ଲାଗ୍ସି ଦେଖୁନ୍, ଏ ସବୁ ଶାଢ଼ୀର ଯୁଡ଼ା ଯୁଡ଼ା ମିଲିଯିବା ଦେଖୁନ୍। ଆପଣମାନେ ନା ଭାବୁନ୍ କି ଗୁଟେ ଅଛେ ବୋଲି। ସବୁଥିରେ ଯୁଡ଼ା ଯୁଡ଼ା ଦୁଇ ଦୁଇଟା ତିନି ତିନିଟା ବେଲେ ବି ବାହାରି ଯିବା ଦେଖୁନ୍, ଗୁଟେ ଗୁଟେ ଡିଜାଇନର। ଆପଣଙ୍କୁ ଗୁଟେ ଗୁଟେ ଖାଲି ସାମ୍ପଲ ପିସ୍ ଦେଖେଇ ଦିଆହଉଛି। ଦେଖୁନ୍ ଆଞ୍ଚଲ, ବଡି ଦେଖୁନ୍, ଲାଇଟ୍ କଲର ଅଛେ, କେତେ ସୁନ୍ଦର ଦିଶୁଛେ ଦେଖୁନ୍। 2800। 2800 ଟଙ୍କା। ଆପଣଙ୍କୁ ସ୍ପିଡ୍ ଦେଖା ହଉଛେ, ଫଟୋ ମାଗଲେ ଆପଣଙ୍କୁ ମିଲିଯିବା। କଲର ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ, ଆପଣଙ୍କୁ ଦେଖେଇ ଦଉଛେ, ଇ ପାନ ପତର ଡିଜାଇନ ଅଛେ ଦେଖୁନ୍, ପାନ ପତର ଡିଜାଇନ କେନ୍ତା ବାରି ହଉଛେ ଦେଖୁନ୍, ବାକି ଦେଖିଥିବେ। ଆଉ ଇନ ଦେଖୁନ୍, 2800 ଟଙ୍କାରେ ଦେଖୁନ୍, ଆପଣମାନେ ଏତ୍କି ବଢ଼ିଆ ଶାଢ଼ୀ, ଧଡ଼ି ବି ଦେଖୁନ୍ କେତେ ଫିନିସିଂ ଅଛେ, ନେଇ ପାରବେ। ତାରପରେ ଦେଖୁନ୍ ଏଟା ଆଞ୍ଚଲଟା ସ୍ୱସ୍ତିକ ଡିଜାଇନ ଅଛେ। ଆଉ ବଡିରେ ଦେଖୁନ୍, କିଛି ଏନ୍ତା ପ୍ରକାରର ଅଛେ। ଏଟା ବି 2800। ଏଟା ବି ଦେଖୁନ୍, ମାତ୍ର 2800 ଟଙ୍କାରେ ପାଇଯିବେ। ତାରପରେ ଦେଖମା, ଏଟା ଦେଖୁନ୍ ଆଞ୍ଚଲ। ଲାଇଟ୍ କଲରରେ। ଆଉ ବଡିରେ ଲାଇଟ୍ କଲର ଅଛେ, କେତେ ସୁନ୍ଦର ଦିଶୁଛେ ଦେଖୁନ୍। 2800। 2800 ଟଙ୍କାରେ ମାତ୍ର ଏଟା। ତାରପରେ ଦେଖୁନ୍, ପିଙ୍କ କଲର ଅଛେ, ବ୍ଲୁ ଧଡ଼ି ଆଞ୍ଚଲ। ଏଟା ଦେଖୁନ୍ ଆଞ୍ଚଲ। Skirt border. ଆଉ ବଡି ସ୍କର୍ଟ ବର୍ଡର ଟାଇପର ଅଛେ ଏଟା। 2800ରେ। ଏଟା ବି ଦେଖୁନ୍, ମାତ୍ର 2800 ଟଙ୍କା। ବହୁତ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଦେଖୁନ୍, ପୁରା ଶସ୍ତାରୁ ଶସ୍ତା ଦାମରେ ମିଲୁଛେ। ଏଟା ଦେଖୁନ୍ ଆଞ୍ଚଲ ଆଉ ବଡିଟା। ଏଟା ବି 2800। 2800 ଟଙ୍କା। ଦେଖୁନ୍, ଏଟା ଜଣେ ନେଇକରି ବିକଲେ ବି ଚଲବା ଭାବୁନ୍, ଏତ୍କି ଶସ୍ତାରେ ମିଲୁଛେ। ଆପଣମାନେ କମ୍ପେୟାର କରି ଦେଖୁନ୍, ଆପଣମାନେ ନିଜେ ଜାନି ପକାବେ କେତେ ଶସ୍ତାରେ କେତେ କ୍ୱାଲିଟି ବାଲା ଶାଢ଼ୀ। ଏଟା ଦେଖୁନ୍, ଆଞ୍ଚଲ ଦେଖିଲେ ବଡି ଦେଖୁନ୍। 2800। କେତେ ସଫା କାମ ଦେଖୁନ୍, 2800 ଟଙ୍କା ଶାଢ଼ୀ ବେଲେ କି ସତ୍ କରବେ କେଁ ଭାବୁନ୍, କେନ୍ତା ସପ୍ତାର କାମ ହେଇଛେ ଦେଖୁନ୍। ତାରପରେ ଏଟା ଦେଖୁନ୍, ବଜେଟରେ। ଦେଖୁନ୍, କଲର ଦେଖୁନ୍, ସୁମତି କଲର, ଯେନ୍ଟା ବଡ଼ ବଡ଼ ଶାଢ଼ୀରେ ଆଏସି, କଲର କମ୍ବିନେସନ ମାନେ। ଆଞ୍ଚଲ ଦେଖୁନ୍, ବଡ଼ ବଡ଼ ଶାଢ଼ୀର କଲର। 2800ରେ ମାତ୍ର। 2800 ଟଙ୍କାରେ। ଚକ୍ର କେତେ ଫାଇନ୍ ଅଛି। ଚକ୍ର ବି ଆର୍ ତାର ମଝିର ବାନ୍ଧ ବି ବହୁତ ଫାଇନ୍। ଆଉ ଏଟା ଦେଖୁନ୍, ଆଞ୍ଚଲ, ଏଟା ଦେଖୁନ୍, ସେ 6-7 ହଜାର ଟଙ୍କା ଲେଭେଲ। କୁରବାନ ନାଇଁ ସବୁ ଧର। ଗୁଟେ ଯୋଡ଼େ ପିସ୍ ଆଏସି। ଆଏସି, ଭିଡିଓରେ ଦେଖାବାର ବି ଲାଗ୍ସି ଦେଖୁନ୍। 2800ରେ। 2800 ଟଙ୍କାରେ ଦେଖୁନ୍, ଏଡ଼କି ବଡ଼ ଶାଢ଼ୀ ମିଲବା ବେଲେ କେନ୍ ନେବେ? ପୁରେ ହିଁ ନାଇଁ ପାରେ, ବୁନକର ବି ବୁନି ନାଇଁ ପାରନ୍ ଦେଖୁନ୍ ତାଙ୍କର। କଲସ ଡିଜାଇନ। ଏଟା ଦେଖୁନ୍ ଆଞ୍ଚଲ, ଆଉ ବଡି ଦେଖୁନ୍, କଲସ ଡିଜାଇନ ଅଛେ। 3000 ଟଙ୍କା। 3000 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ତାରପରେ ଦେଖୁନ୍ ଏଟା, ଏଟା ଦେଖୁନ୍ ଆଞ୍ଚଲ, ଆଉ ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। 3000 ଟଙ୍କାରେ। 3000 ଟଙ୍କାରେ ଆପଣମାନେ ନେଇପାରବେ। ତାରପରେ ଦେଖୁନ୍, ଏଇଟା ଦେଖୁନ୍ ଆଞ୍ଚଲ, ଆଉ ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗଲା କଲେକ୍ସନ, ଆପଣମାନେ ନେଇପାରବେ। ଗଲା ଥର ତ ଏଟା ତିନିଟା ଚାରିଟା ଦେଖାଇଥିଲା, ସବୁ ସବୁ ବୁକିଂ ଥିଲା। ଦେଖୁନ୍, ଫେର୍ ଆସିଯାଇଛେ। କଫି କଲରରେ ଅଛେ। କଫି କଲରରେ ଅଛେ, କେତେ ବଢ଼ିଆ। 2900ରେ ମିଲବା ଏଟା। ମାତ୍ର। ସେ 5000 ଟଙ୍କା ଶାଢ଼ୀ ବି ଦେଇଛେ, ସେଥିର୍ଲାଗି ତ ଜହ ବୁକିଂ କରୁଛନ୍ ଇ ଶାଢ଼ୀ। ଏ ଦେଖୁନ୍ ଆଞ୍ଚଲ, ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ, ପିଙ୍କ କଲର ଅଛେ, ବ୍ଲୁ ଧଡ଼ି ଆଞ୍ଚଲ। ଏଟା ଆପଣମାନେ ଅଲ୍ ଓଭର ଏଟା ବି 2900ରେ ମିଲବା। ଏଟା ବି 2900, ଅଲ୍ ଓଭର ଇଣ୍ଡିଆ ଯେନ୍ସି ପିନ୍ କୋଡରେ ଦେଖୁଛନ୍, ଆପଣ ଯଦି ଅର୍ଡର କରବେ, ଆପଣଙ୍କର ଘର ଯାକ ସବୁ ଶାଢ଼ୀଟା ସାଇନିଂ କଲର। ଆଞ୍ଚଲ ଆଉ ବଡି ଦେଖୁନ୍, ରାମା ଗ୍ରୀନ। 4K colour ଟାଇପର। 4K colour ଟାଇପର ଅଛି ଏଟା। ଏଟା ବି 2900। ଏଟା ବି 2900 ଟଙ୍କାରେ ମିଲିଯିବା। ଏଟା ହାର୍ଟ ଡିଜାଇନ ଟେରାକୋଟା। ଏଟାର ବହୁତ ଡିମାଣ୍ଡ। ଆଞ୍ଚଲ, ହାର୍ଟ ଡିଜାଇନର ଟେରାକୋଟା, ପୁରା ବଡ଼ ଶାଢ଼ୀ ଲେଖେ ଦିଶୁଛେ କି ଏଟା। ଏଟା ବି 2900। ଏଟା ବି 2900 ଟଙ୍କା ପଡ଼ବା ମାତ୍ର। ତାର ରେଡ୍ କଲର ବି ଗୋଟେ ଅଛେ। ରେଡ୍ କଲର ବି ଅପସନ୍ ଆଭେଲେବଲ୍ ଅଛେ। ଆପଣମାନେ ରେଡ୍ କଲରଟା 3000 ଟଙ୍କା ପଡ଼ବା। 3000 ଟଙ୍କା ପଡ଼ବା। ଦେଖୁନ୍, 100 ଟଙ୍କା ଅଧିକା। ତାରପରେ ଦେଖୁନ୍, ଏଟା ବି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଏଟା ଆଞ୍ଚଲ, ଆଉ ବଡି ଦେଖୁନ୍, 3D ପ୍ୟାଟର୍ନରେ ଅଛେ। 2900। ଏଟା ବି ମାତ୍ର 2900 ଟଙ୍କା। ତାରପରେ ଦେଖୁନ୍, ଏଟା ଲାଇଟ୍ କଲରର ଅଛେ ଦେଖୁନ୍। ଆଞ୍ଚଲ ଦେଖୁନ୍, କଲସ ଡିଜାଇନ ଅଛେ, କଲସ ବାଲା ଶାଢ଼ୀ ଏଟା ଦେଖୁନ୍, ଆପଣମାନେ ନେଇପାରବେ। 3000 ଟଙ୍କାରେ। 3000 ଟଙ୍କା ଦେଖୁନ୍, ବଡ଼ ଶାଢ଼ୀ ଲେଖେ ଦିଛେ, ରେଟ୍ ମାତ୍ର 3000 ଟଙ୍କା। ତାରପରେ ଦେଖୁନ୍, ଦେଖୁନ୍, ଆଞ୍ଚଲ ବି ଦେଖୁନ୍, ସ୍ୱସ୍ତିକ ଡିଜାଇନ ଅଛେ, ଆଉ ବଡିରେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଆପଣ ନେଇପାରବେ collection. Colour combination pink blue. Pink ଆଉ ବ୍ଲୁ କଲର କମ୍ବିନେସନ। ଏଟା ଦେଖୁନ୍ ଆଞ୍ଚଲ, ଆଉ ବଡିରେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। 3000 ଟଙ୍କାରେ ଅଛି। ମାତ୍ର 3000 ଟଙ୍କାରେ ଆସିଯିବା। ତାରପରେ ଦେଖୁନ୍, ପର୍ପଲ କଲରରେ ଅଛେ, ଏଟା ଦେଖୁନ୍ ଆଞ୍ଚଲ, ଆଉ ବଡି ଦେଖୁନ୍, ପର୍ପଲ ପିଙ୍କରେ ଅଛେ, ମେଜେଣ୍ଡା କଲର କୁହାଯିବା ଏଟା। ମେଜେଣ୍ଡା ଆଉ ବ୍ରାଉନ କଲରର କମ୍ବିନେସନରେ ଅଛେ। ଆଞ୍ଚଲ ଦେଖୁନ୍। ଆଞ୍ଚଲ ଆଉ ବଡି ଦେଖୁନ୍। ଆଉ ଯେନ୍ ଶାଢ଼ୀ ମାନଙ୍କର ପ୍ରାଇସ୍ ନାଇଁ କୁହାହେ, ଆପଣ 3100 ଏଟା। ଏଟା 3100 ଟଙ୍କା। ଫୋନ୍ କରିକି ବି ପଚରେଇ ବି ପାରବେ। କେନ୍ଟା ଭୁଲି ଯାଇଥିବେ ବି, ଯଦି ନାଇଁ କହିଲେ ବି, ଏଟା ଦେଖୁନ୍ ଆଞ୍ଚଲ, ଯଦି ପସନ୍ଦ ଲାଗିଯିବା ଆପଣଙ୍କୁ, କେତେ ସ୍ପିଡରେ କେତେଟା ପଲେଇ ଯାଏସି। ପଲେଇ ଆସିବି, ଆମର ଯେନ୍ ରଫ୍ତାରରେ ଦେଖା ହଉଛେ, ଜଲ୍ଦି କମ୍ ସମୟ ଭିତରେ ଆମେ ବହୁତ ଶାଢ଼ୀ ଦେଖାସୁ କିନି, ସେଥିଲାଗି ବୋଲି ଦେଖୁନ୍, କେନ୍ସି ଯଦି ସ୍କିପ୍ ହେଇଯିବା, ଆପଣ ଫୋନ୍ କରିକି ପଚରି ପାରବେ। ଦେଖୁନ୍, ଏଟା 3300 ପଡ଼ବା। ଆଉ ବଡି ଦେଖୁନ୍, ମାତ୍ର 3300 ଟଙ୍କାରେ ଦେଖୁନ୍, ସପ୍ତା ଡିଜାଇନର ଶାଢ଼ୀ। ଆଉ ସ୍ପିଡରେ ଦେଖଉଛୁ, ଆପଣମାନେ ପୁରା ଫଟୋ ମାଗଲେ ବି ଆପଣଙ୍କୁ ମିଲିଯିବା, ଆପଣଙ୍କୁ ବୁକିଂ କରବା ଲାଗି ପୁରା ସୁବିଧା ହେବା। ଆଚ୍ଛା। 3300। ଆଉ ବଡି ଦେଖୁନ୍, ମାତ୍ର 3300 ଟଙ୍କା। ଆଉ ଆପଣଙ୍କୁ ପୁରା ରିପ୍ଲାଏ ଦେବାର୍ ଲାଗି, କୁଇକ୍ ରିପ୍ଲାଏ ଦେବାର୍ ଲାଗି ସବୁବେଲେ ଆଭେଲେବଲ୍ ଅଛନ୍। ଏଠି ଦେଖୁନ୍ ଆଞ୍ଚଲ। ଯେନ୍ ମାନେ ମେସେଜ କରୁଛନ୍ ଜାନୁଥିବେ, ଆମର ରିପ୍ଲାଏ କେନ୍ତା ଯାଏସି। ରିପ୍ଲାଏ କେନ୍ତା ଯାଏସି, ଫିଡବ୍ୟାକ୍, ସେଥିଲାଗି ତ କମେଣ୍ଟରେ ବି ଗୁଟେ ବି କମ୍ପ୍ଲେନ୍ ନାଇଁ ଥାଏ ତାକର। ଏଟା 3500। 3500 ଟଙ୍କା। ଏଟା ଦେଖୁନ୍ ଆଞ୍ଚଲ। ଆଉ ଯେନ୍ କଷ୍ଟମର ଥରେ ତାଙ୍କର ଦୁକାନରୁ ନେଇଗଲା କିନି, ଆଉ କେନ୍ସି ଦୁକାନକେ ଦେଖନ୍ ବି ନାଇଁ, ହେନ୍ତା ତାକର ଦୁକାନର ଶାଢ଼ୀ ରହେସି, ତାକର କ୍ୱାଲିଟି ଏନ୍ତା ରହେସି, ପ୍ରାଇସ୍ ବି ଏନ୍ତା ରହେସି। ଏଟା ଦେଖୁନ୍ ଆଞ୍ଚଲ, ଆଉ ବଡିରେ ଦେଖୁନ୍, ବହୁତ ବଢ଼ିଆ ରହେବା ଶାଢ଼ୀ। 3500। ମାତ୍ର 3500 ଟଙ୍କା। ତାରପରେ ଟେରାକୋଟା ପ୍ରଭା ଡିଜାଇନ ଅଛି, ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଆଉ ତ ବେଶ ବହୁତ ଅଛେ। ଲେକିନ୍ ସବୁ କଲେକ୍ସନ ଦେଖେଇ ନା ହୁଏ, କାଏଁ ହେଲେ ବେଲେ କମ୍ ଦାମିକେ କଲେକ୍ସନ ସବୁ ଦେଖେଇ ଦେଲେ ଭିଡିଓଟା ବହୁତ ଲମ୍ବା ହେଇଯିବା। ତାରପରେ ଦେଖମା ଆମେ ଏହାନି ଟିକେ ବେଷ୍ଟ କଲେକ୍ସନ। ଇହାଦେ ପେପର ବର୍ଡର ଶାଢ଼ୀ ଦେଖମା, ଯେନ୍ଟା କି ପୁରା ଟ୍ରେଣ୍ଡିଂ ରେ ଅଛେ ପୁରା। ଟ୍ରେଣ୍ଡିଂ ରେ ଅଛେ। ହଁ, ବହୁତ ଡିମାଣ୍ଡ ଅଛେ। ବହୁତ ଡିମାଣ୍ଡ ଅଛେ। ଆଉ ଏବେ, ମାନେ ଜେନୁଇନ ପ୍ରାଇସ୍ ଆଉ ଏନ୍ତା ମାନେ ଲାଗୁଛେ ଇନୁ ବ୍ଲାଉଜ ପିସ୍ ନା ଆସେ ଦେଖ। ବ୍ଲାଉଜ ପିସ୍ ନା ଆସେ। ହେଲା, ମାତ୍ର 2400 ରେ ଦେଖୁନ୍। ଶୁନିକରି ବିଶ୍ୱାସ ନା ଲାଗେ ବଲ। ହଁ। 2400 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଶାଢ଼ୀ ଦେଖୁନ୍। ହଁ। ଇନୁ ବ୍ଲାଉଜ ପିସ୍ ଆସବା। ଇତି ବ୍ଲାଉଜ ପିସ୍ ଆସବା ଦେଖୁନ୍। ଇଟା ଦେଖୁନ୍ ଆଞ୍ଚଲ। ଅଛି କି ନାଇଁ ଦେଖ। ଆଉ ବଡି ଦେଖୁନ୍, କେତେ ବଢ଼ିଆ ଲାଗବା। ଏନୁ ବ୍ଲାଉଜ ପିସ୍ ଆସବା। ଆସିଯିବା ଦେଖୁନ୍, ବ୍ଲାଉଜ ପିସ୍ ଆସିଯିବା। ଏଇଟା ମାତ୍ର 2800 ଟଙ୍କା। 2800 ଟଙ୍କା ୱିଥ୍ ବ୍ଲାଉଜ ପିସ୍। With blouse piece. ସେଥିଲାଗି ତ ଇହାନି ଟ୍ରେଣ୍ଡିଂ ରେ ଅଛେ। ସେଲିବ୍ରିଟି ପ୍ଲେନ୍ ଶାଢ଼ୀ। ପେପର ବର୍ଡର ଥାନ୍ ବହୁତ ହି କେନ୍ତା ସାଇନିଂ ଆଉଛେ ଦେଖୁନ୍। 4K ଶାଢ଼ୀ ଦେଖୁନ୍, ଏଇଟା ଗୁଟେ ସାଇଡ୍ ନୁ ଗୁଟେ କଲର ଦିଶବା। ଏଇଟା ଦେଖୁନ୍ ଆଞ୍ଚଲ। ଏଥି ବି ବ୍ଲାଉଜ ପିସ୍ ଆସିଯିବା। ମାତ୍ର 3000 ରେ। ମାତ୍ର 3000 ଟଙ୍କାରେ ଦେଖୁନ୍, କେଡ଼େ ବଢ଼ିଆ ଶାଢ଼ୀ। ଆର୍ ଦାଦା ଯେନ୍ଟା କହେଲେ ଟ୍ରେଣ୍ଡିଂ ରେ ଅଛେ ଇହାନି ଶାଢ଼ୀ, ଭିଡିଓରେ ଦେଖାବାର ବେଲେ ଲାଗୁଛେ, ହେତ୍କି ଜଲଦି ବୁକିଂ ହେଇଯାଉଛେ। ଆଉ ଆପଣମାନେ ବି ଦେଖୁନ୍, ଇ ମହାସେଲ୍ ର ଆପଣମାନେ ଲାଭ ଉଠଉନ୍। ଏଇଟା ଦେଖୁନ୍ ଆଞ୍ଚଲ, ଏଇଟା ହେଲା ବ୍ଲାଉଜ ପିସ୍, ଏଇଟା ହେଲା ତାର ବହୁତ ହି ଫାଇଦା ରହେବେ। ଷ୍ଟାର୍ଟିଂ ମ୍ୟାରେଜ ସିଜନ ଷ୍ଟାର୍ଟ ହଉଛେ, ଇହାନି ଯେତେବେଲେ ପିକ୍ ଧରବା କି ନି, ରେଟ୍ ମାନେ ସବୁ ବଢ଼ି ହଁ, ଆପଣ ନିଜେ ହିଁ ଦେଖିପାରବେ ଯେ ଆମେ ଇହାଦେ କେନ୍ ପ୍ରାଇସ୍ କହୁଛୁ, ହେତେ ବେଲେ କେନ୍ ପ୍ରାଇସ୍ କହୁଛୁ। ଆର୍ ସେଥିର୍ ଲାଗି ଆପଣ ଲେଟେଷ୍ଟ ଭିଡିଓ ଦେଖୁନ୍। ଆଉ ଇହାଦେ ହେଥିର୍ ଲାଗି ଆଉ ଯାହାର ମାର୍କେଟିଂ କରବାର ଅଛେ, କରି ହିଁ ନୁ। କରି ପକଉନ୍ ଦେଖୁନ୍। ଆର୍ ଦେଖୁନ୍, ଆର୍ ରେମଣ୍ଡା ଗୁଟେ ବହୁତ ହି ବଢ଼ିଆ ମାତ୍ର 3000 ଟଙ୍କା। ମାତ୍ର 3000, ବହୁତ ହି ବଢ଼ିଆ ଜାଗା, ଯେନ୍ ଜାଗାନୁ ସମ୍ବଲପୁରୀ ଶାଢ଼ୀ ବହୁତ ହି ଶସ୍ତାରେ ମିଲସି, ମାର୍କେଟ ସାରାନୁ ଶସ୍ତା ଆଉ କ୍ୱାଲିଟିରେ ନମ୍ବର 1 କ୍ୱାଲିଟି। ରେମଣ୍ଡା ସମ୍ବଲପୁରୀ ଶାଢ଼ୀ ବେଲେ ବହୁତ ହି ଫେମସ୍ ହେ। କାଏଁ ଯେ କହିଲେ ଆମର ଗାଁ ବି ଗୁଟେ ୱିଭର ଗାଁ ହେ। ଗାଁ ହେ। ବୁନା ହେସି ଇନ ଶାଢ଼ୀ ମାନେ। ଏଇଟା ଦେଖୁନ୍ ଆଞ୍ଚଲ, ଆଉ ବ୍ଲାଉଜ ପିସ୍, ଆଉ ବଡିଟା ଦେଖୁନ୍, କିଛି ଏନ୍ତା ପ୍ରକାର ଅଛେ। କେନ୍ତା ଅଛେ ଦେଖୁନ୍, ମାତ୍ର 3200 ରେ ମିଲବା। ମାତ୍ର 3200 ଟଙ୍କାରେ ମିଲିଯିବା। ଆପଣମାନେ ନେଇ ପାରବେ ଇ ସ୍ପେଶାଲ କଲେକ୍ସନ, ପେପର ବର୍ଡର ଥାନ୍, ମୋଷ୍ଟ ଡିମାଣ୍ଡିଂ କଲେକ୍ସନ ମାନେ। ଏଇଟା ଦେଖୁନ୍ ଆଞ୍ଚଲ, ଆଉ ବଡିରେ ଦେଖୁନ୍। ଆଉ ଇ କଲେକ୍ସନ ତାଙ୍କର ଯେନ୍ ଦେଖାଉଛନ୍ କି ନି, ଦେଖି ଏଇଟା ମାତ୍ର 3300। 3300 ଟଙ୍କା। କେନ୍ସି ଭିଡିଓରେ ବି ଦେଖବାର୍ ଲାଗି ନା ପାନ୍। ତାଙ୍କର ଡିଜାଇନ ସବୁ ଏକ୍ସକ୍ଲୁସିଭ ଅଛି ଆଉ ସ୍ପେଶାଲ ଅଛି। ଏଇଟା ଦେଖୁନ୍, ମାଛ ଡିଜାଇନର ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ, ଏଇଟା ହେଲା ବ୍ଲାଉଜ ପିସ୍, ଏଇଟା ବଡି ଦେଖୁନ୍। ବଡ଼ ବଡ଼ ଶୋରୁମ ମାନକୁ ବି ଖୋଜୁନି କଲେକ୍ସନ। 3500 ମାତ୍ର। ରେଟ୍ ମାତ୍ର 3500 ଟଙ୍କା। ଦେଖୁନ୍, ଯେ ଦେଖବେ ତ 5000, 6000 ଟଙ୍କା ଶାଢ଼ୀ ବଲବେ। ରେଟ୍ ଦେଖୁନ୍, କଲେକ୍ସନ ଦେଖୁନ୍। ଆମର ପାଖେ ଆମେ ସବୁବେଲେ ଦେଖୁନ୍, ଧଡ଼ିର ଡିଜାଇନ ଦେଖୁନ୍। ଧଡ଼ି ଟିକେ ଦେଖୁନ୍। ଆପଣମାନେ ଦେଖୁନ୍, ପ୍ରଜାପତି ଉଡ଼ି ଉଡ଼ି ଆସିକି ବସିଛନ୍ ବଲବେ। ହେତ୍କି। ଆଞ୍ଚଲ ଦେଖୁନ୍। କ୍ୱାଲିଟି। ଆଞ୍ଚଲ ଦେଖୁନ୍, କେତେ ଫାଇନ୍ କାମ, ପୁରା ଗାର କାଟଲା ଲେଖେ ବ୍ଲାଉଜ ପିସ୍ ଆସବା। ଆଉ ଇ କ୍ରସ୍ ଧଡ଼ିର ଡିମାଣ୍ଡ ଏତ୍କି ଯେ, ଯେନ୍ସି ଶାଢ଼ୀରେ ଇ ଧଡ଼ି ରହି ଆସି, ଫାଷ୍ଟ ସେ ଶାଢ଼ୀ ବୁକିଂ ହେଇ ଆସି ଦେଖୁନ୍। ଆଉ ଏଟାର କେତେ ବଢ଼ିଆ କ୍ୱାଲିଟି ଲାଗୁଛି। ତାର ଦାମ କାଣା ଆସବା? ଏଟା 4500 ଆସବା। ମାତ୍ର 4500 ଟଙ୍କାରେ ପୁରା ହାଇ କ୍ୱାଲିଟିର ସମ୍ବଲପୁରୀ ପେପର ବର୍ଡର ଥାନ୍। ଏଟା ଗୋଟେ ଦେଖୁନ୍। ପାଟ ବାକି ସାଇନିଂ ଅଛି। ଏଟା ଧଡ଼ି କମ୍ ଅଛି ଦେଖୁନ୍, ଏଟା ଆଞ୍ଚଲ ପାଟ ଲେଖେ ସାଇନିଂ। ଏ ସବୁନୁ ବ୍ଲାଉଜ ପିସ୍ ଆସବା। ସବୁଥି ବ୍ଲାଉଜ ପିସ୍ ଆସବା। ଆଞ୍ଚଲ ଦେଖିଲେ ଏଟା, ବ୍ଲାଉଜ ପିସ୍ ଦେଖିଲେ, ଆଉ ସାଇନିଂ ଦେଖୁନ୍। ବଡି ଦେଖୁନ୍, ବହୁତ ହି ସାଇନିଂ ଆସବା। ଏଟା ବି ମାତ୍ର 4500। ଯେ ଦେଖବା 5500 ହେବା। ମାତ୍ର 4500 ଟଙ୍କା। ଦେଖୁନ୍, କେତେ ବଢ଼ିଆ ସୁନ୍ଦର ଶାଢ଼ୀ ଆପଣମାନେ ନେଇ ପାରବେ। ଖାସ୍ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନ। ଏ ଦେଖୁନ୍, ଉତ୍କଳ ଲକ୍ଷ୍ମୀର। ଆପଣମାନେ ଦେଖିଥିବେ ଉତ୍କଳ ଲକ୍ଷ୍ମୀ, ଇ ଉତ୍କଳ ଲକ୍ଷ୍ମୀ ଦେଖୁନ୍, ଆପଣମାନେ ନିଜେ କହେବେ କାଣା ରହୁଛି ତାଙ୍କର ଲେଭେଲଟା। ମୋବାଇଲରେ ହୁଏତ ଆପଣମାନେ ଜାନି ନା ପାରୁଥିବେ, ଆପଣମାନେ ଥରେ ଭିଜିଟ୍ କରୁନ୍, ତାପରେ ଆପଣମାନେ ନିଜେ ଦେଖିଲେ ଜାନି ପକାବେ କେନ୍ କ୍ୱାଲିଟିର ଶାଢ଼ୀ ମେଣ୍ଟେନ୍ ରଖୁଛନ୍। ଏଟା ଦେଖୁନ୍ ଆଞ୍ଚଲ। ଏଟା ପେପର ବର୍ଡର। ଏଟା ପେପର ବର୍ଡର, ଏଟାର ପ୍ରାଇସ୍ ପଚରାବେ, ମୁଇଁ କହିଦେମି। ଫୋନ୍ କରିକି ଆପଣ ପ୍ରାଇସ୍ ପଚରାବେ, ଆପଣଙ୍କୁ ପୁରା ଆମନ ତ ହୋଲସେଲ ପ୍ରାଇସ୍ ଲାଗିଯିବା। 7000 ତ ପେପର ବର୍ଡର ଅଛି। ପେପର ବର୍ଡର ଅଛି। ଦେଖୁନ୍। ଏଟାର ଆଞ୍ଚଲ। ନା ଭାବୁନ୍ କି ରେମଣ୍ଡା ବୋଲି ଆପଣ ଗାଁ ବୋଲି ଆପଣମାନେ ନା ଭାବୁନ୍ ଯେ କ୍ୱାଲିଟିରେ କମ୍ପ୍ରମାଇଜ ଅଛି। ଆର୍ ଡିଜାଇନ। କ୍ୱାଲିଟିରେ କେବେ ବି କମ୍ପ୍ରମାଇଜ ନା ହୁଏ, କାହିଁ ଯେ କହିଲେ ଆମେ ବୁନକର ପରିବାରର ହୁଁ ବୋଇଲେ ଜାନୁଛୁଁ ଯେ କଷ୍ଟମର ଡିମାଣ୍ଡ କାଣା ଆଉ ତାକର ଏକ୍ସପେକ୍ଟେସନ ଆମର ଉପରେ କାଣା ଅଛି। ରହୁଛେ ଯେ। ଆଉ ପୁରା ଚିପ୍ ରୁ ଚିପ୍ ପ୍ରାଇସ୍ ରେ ହିଁ ମିଳିଯିବା ବଡ଼ ଶାଢ଼ୀ ମାନେ ବି। ଏଟା ଦେଖୁନ୍ ଆଞ୍ଚଲ, ଭାବି ବି ନାଇଁ ଥିବେ ଏନ୍ତା ଏନ୍ତା ଶାଢ଼ୀ ଏତ୍କି ଶସ୍ତାରେ ମିଲସି। ସାଇନିଂ ଦେଖୁନ୍। ଆପଣମାନେ ଭିଜିଟ୍ କଲେ ସେ ଜିନିଷ ମାନେ ଜାନି ପାରବେ, କାହେଲେ ବୋଇଲେ ଭିଡିଓରେ ସବୁ ଜିନିଷ ତ କହି ବି ନା। ମାତ୍ର 5000 ଟଙ୍କା। ମାତ୍ର 5000 ଟଙ୍କାରେ ଶାଢ଼ୀ। ତାରପରେ ଦେଖୁନ୍, ଏଟା ବ୍ଲୁ କଲର ଅଛେ, ରେଡ୍ ସ୍କର୍ଟ ବର୍ଡରରେ ଅଛେ। ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ, ଏନ୍ତା ଫିନିସିଂ ଦେଖୁନ୍, ପେପର ବର୍ଡର ଦେଖୁନ୍, କାଏଁ ଥିଲେ ଏଟା 3200। 3200 ଟଙ୍କାରେ ଯଦି ଏନ୍ତା ଶାଢ଼ୀ ମିଲବା, ଲୋକ୍ ସବ୍ ପସନ୍ଦ କରୁଛନ୍ ଆର୍ ସମସ୍ତେ ଘିନୁଛନ୍। ଧଡ଼ି ବାଲା। ଧଡ଼ି ବାଲା, ବ୍ଲାଉଜ ପିସ୍ ବାଲା। ଏଟା ଦେଖୁନ୍ ଆଞ୍ଚଲ ମେହେନ୍ଦି କଲର ଅଛେ, ବ୍ଲାଉଜ ପିସ୍ ବି ଅଛେ। ଆଉ ବଡିଟା ଦେଖୁନ୍ କେତେ ସୁନ୍ଦର ଦିଶୁଛେ। ଦେଖୁନ୍, ଆପଣମାନେ ନେଇ ପାରବେ କଲେକ୍ସନ। ମାତ୍ର 3300ରେ ଆସବା ଏଟା। 3300 ଟଙ୍କାରେ ଦେଖୁନ୍, ବ୍ଲାଉଜ ପିସ୍ ଥାଇ କରି କେତେ ବଢ଼ିଆ ଡିଜାଇନ। ତାରପରେ ଦେଖୁନ୍ ଏଟା। ଏଟା ଡବଲ ବର୍ଡର ବ୍ଲାଉଜ ପିସ୍ 3500ରେ। 3500 ଟଙ୍କାରେ ଦେଖୁନ୍, ଏଟା ଆଞ୍ଚଲ ଆଉ ବର୍ଡର ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ଆପଣମାନେ ନେଇ ପାରବେ। ତାରପରେ ଦେଖୁନ୍ ଏଟା, ଏଟା ଦେଖୁନ୍ ଆଞ୍ଚଲ। ବ୍ଲାଉଜ ପିସ୍ ବାଲା 3300। ବ୍ଲାଉଜ ପିସ୍ ଥାଇକି ଦେଖୁନ୍ ମାତ୍ର 3300। 3300 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ତାରପରେ ଦେଖମା ଏଇ କଲେକ୍ସନ, କେତେ ବଢ଼ିଆ ଲାଗୁଛେ କଲେକ୍ସନଟା। ଏଟା ଦେଖୁନ୍ ଆଞ୍ଚଲ। 3800। ଆଉ ବଢ଼ିଆ ଦେଖୁନ୍, ମାତ୍ର 3800 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ। ବହୁତ ହି ସୁନ୍ଦର କଲେକ୍ସନ। ବ୍ଲାଉଜ ପିସ୍ ବାଲା। ବ୍ଲାଉଜ ପିସ୍ ବାଲା। ହେଲା। ଏଇଟା ଦେଖୁନ୍, ଆଚ୍ଛା। ମାତ୍ର 3000 ଟଙ୍କା ଏଇଟା। ମାତ୍ର 3000 ଟଙ୍କା? ବ୍ଲାଉଜ ପିସ୍ ଥାଇ କରି? ବିଶ୍ୱାସ ନାଇଁ ଲାଗେ, ଦେଖୁନ୍। ଦେଖ। କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର ଏଟା ଦେଖୁନ୍, ବ୍ଲାଉଜ ପିସ୍। ବହୁତ ବଢ଼ିଆ ଅଛି ଦେଖୁନ୍, ମାତ୍ର 3000 ଟଙ୍କାରେ ୱିଥ୍ ବ୍ଲାଉଜ ପିସ୍। ତାରପରେ ଦେଖୁନ୍ ଏଇଟା। ଏଇଟା ଦେଖୁନ୍। 3D ଟାଇପର ଡିଜାଇନ। 3D ପ୍ୟାଟର୍ନର ଅଛେ। ଏଇଟା ଆଞ୍ଚଲ ଦେଖୁନ୍, ବଡ଼ ଆଞ୍ଚଲ ଆସବା। ଏଇଟା ମାତ୍ର 4000 ଟଙ୍କା ପଡ଼ବା। ମାତ୍ର 4000 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ। ବହୁତ ସୁନ୍ଦର କଲେକ୍ସନ। ଏଟା ବେଲୁନ ଡିଜାଇନ। ଏଇଟା ଦେଖୁନ୍ ଆଞ୍ଚଲ। ସବୁଥିରେ ବ୍ଲାଉଜ ପିସ୍। ସବୁଥିରେ ବ୍ଲାଉଜ ପିସ୍ ଆସବା, ବେଲୁନ ଡିଜାଇନ ହେଇକରି ଦେଖୁନ୍, ଆପଣମାନେ ନେଇପାରବେ ଏଇଟା। ଏଟା 3900। ଦେଖୁନ୍, କ୍ୱାଲିଟି ଦେଖୁନ୍ ଆର୍ ରେଟ୍ ଶୁଣୁନ୍, ମାତ୍ର 3900। ଏଇଟା ଦେଖୁନ୍। ଆର୍ ଦେଖୁନ୍, ତାଙ୍କର ଶାଢ଼ୀ ତ ଦେଖୁନ୍, ସବୁ ତ ଲାଇଟ୍ ଲାଗିଛେ କେଁ ବଲବେ, ଦେଖୁନ୍, ଯେନ୍ତା ଚମକୁଛେ ଯେ। ଏଇଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, 4200ରେ। ଫିନିସିଂ ଆର୍ ରେଟ୍ ମାତ୍ର 4200 ଟଙ୍କା ପଡୁଛେ। ଆଉ ପୁରା ହୋଲସେଲ୍ ଦାମ, ଜେନୁଇନ୍ ପ୍ରାଇସ୍। ଆପଣମାନେ କମ୍ପେୟାର କରି ନା ପାରନ୍ କେତ୍କି ଶସ୍ତାରେ ମିଲୁଛେ ଯେ ତାଙ୍କର ଦୁକାନରେ। ଏଇଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ଆଉ ଯଦି ବି ମିଲୁଥିବା ଇ କ୍ୱାଲିଟିର ଶାଢ଼ୀ। 3700। 3700 ଟଙ୍କା ଦେଖୁନ୍, ଲେଭେଲ୍ ପୁରା ଅଲଗା ହିଁ ରହୁଛେ, 3700 ଟଙ୍କା। ତାରପରେ ଟେରାକୋଟା ପରଭା ଡିଜାଇନର ଅଛେ। ଏଇଟା ଦେଖୁନ୍ ଆଞ୍ଚଲ। ଏଥିରେ ବି ବ୍ଲାଉଜ ପିସ୍ ଆସବା। ଆଉ ବଡିଟା ଦେଖୁନ୍, ଏଥି ବି ବ୍ଲାଉଜ ପିସ୍ ଆସବା। 3600। ମାତ୍ର 3600 ଟଙ୍କା ପଡ଼ବା। ତାରପରେ ଦେଖୁନ୍, ଏଇଟା ପିଙ୍କ କଲର ଅଛେ, ବ୍ଲୁ ଧଡ଼ି ଆଞ୍ଚଲ। ଏଇଟା ଦେଖୁନ୍ ଆଞ୍ଚଲ, ଏଇଟା ହେଲା ବ୍ଲାଉଜ ପିସ୍, ଏଇଟା ହେଲା ପୁରା ବଡିଟା। ବହୁତ ସୁନ୍ଦର ଲାଗୁଛେ ଦେଖୁନ୍ ଇ କଲେକ୍ସନ। ଆଉ ଯେନ୍ ଶାଢ଼ୀ ମାନଙ୍କର ପ୍ରାଇସ୍ ନାଇଁ କହେବେ, ଆପଣମାନେ ଫୋନ୍ କରିକି ପଚାରି କହେବେ। ଆପଣଙ୍କୁ ପୁରା ସାଙ୍ଗେ ସାଙ୍ଗେ ରିପ୍ଲାଏ ମିଳିଯିବା। ଏଇଟା ମାତ୍ର 4000 ଟଙ୍କା। ମାତ୍ର 4000 ଟଙ୍କା। ଆଉ ଅନଲାଇନ୍ ଅର୍ଡର କଲେ ତ 3ରୁ 4 ଦିନ ଭିତରେ ସବୁ ଶାଢ଼ୀଟା ପହଞ୍ଚି ଯାଉଛେ। ଆପଣମାନେ ଯେନ୍ସି ଜାଗାନୁ ଥାଉନ୍, ଅନଲାଇନ୍ ଅର୍ଡର କରୁନ୍। ଆଉ ଅନଲାଇନ୍ ଅର୍ଡର ବହୁତ ହି କରୁଛନ୍, ସେଲିବ୍ରିଟି ମାନେ ବି ଅର୍ଡର କରୁଛନ୍। ସେଟା ମାନେ ତ ଆମେ ନାଁ ମେନସନ୍ କରି ନା। 4200। 4200 ଟଙ୍କା। ଆପଣମାନେ ଦେଖୁଥିବେ ଇନଷ୍ଟାଗ୍ରାମ ରିଲ୍ସରେ ଯେଉଁ ଭାଇରାଲ ହଉଛି କଲେକ୍ସନ, ସେଇ କଲେକ୍ସନ ମାନେ ଇ ଜାଗାନୁ ହିଁ ପ୍ରାଇସ୍ ଆସି। ଏଇଟା ଦେଖୁନ୍ ଆଞ୍ଚଲ। 4000 ମାତ୍ର। ଆଉ ବଡି ଦେଖୁନ୍, ମାତ୍ର ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ଥାଇକରି 4000 ଟଙ୍କାରେ ଆପଣମାନେ ନେଇପାରବେ। ତାରପରେ ଦେଖୁନ୍, ଟେରାକୋଟାର ଡିଜାଇନ ଅଛେ, ବହୁତ ହି ସୁନ୍ଦର ଦିଶୁଛେ। ପେରେ ପେରେ ଟାଇପର ଆଞ୍ଚଲ। ପେରେ ପେରେ ଟାଇପର ଅଛେ। ଏଇଟା ଦେଖୁନ୍ ଆଞ୍ଚଲ। ପାଟ ଧଡ଼ିରେ ଅଛେ। ବଡିଟା ପାଟ ଧଡ଼ିରେ ଅଛେ। ମାତ୍ର 4500ରେ। ମାତ୍ର 4500 ଟଙ୍କା ପଡ଼ବା। ତାରପରେ ଦେଖମା। ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ହେଲା ପୁରା ବଡିଟା ଦେଖୁନ୍। 4300। ମାତ୍ର 4300 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ବହୁତ ହି ସୁନ୍ଦର କଲେକ୍ସନ। ତାରପରେ ଦେଖୁନ୍, ଏଇଟା ବେବି ପିଙ୍କ ବ୍ଲୁ ଧଡ଼ି ଆଞ୍ଚଲ। ଏଇଟା ଦେଖୁନ୍ ଆଞ୍ଚଲ। ଆଉ ଏଇଟା ହେଲା ତାର ପୁରା ବଡିଟା। ଏଇଟା ମାତ୍ର 4200ରେ। ମାତ୍ର 4200 ଟଙ୍କାରେ ଆପଣମାନେ ପାଇଯିବେ। ତାରପରେ ଦେଖୁନ୍ ଏଇଟା, ଏ ଦେଖୁନ୍ ଆଞ୍ଚଲ। 4200। ବଡି ଦେଖୁନ୍, ମାତ୍ର 4200 ଟଙ୍କା। ଜବରଦସ୍ତ collection, double border, pink colour ଅଛେ ଦେଖୁନ୍, ବେବି ପିଙ୍କରେ। 3800। ରେଟ୍ ଶୁଣୁନ୍, ମାତ୍ର 3800। With blouse piece. With blouse piece. ଏଇଟା ଦେଖୁନ୍ ଆଞ୍ଚଲ, ଏଇଟା ହେଲା ବଡି। ଆପଣମାନେ ଦେଖୁଥିବେ, ଆପଣମାନେ ନିଜେ ହିଁ କହୁନ୍ କେନ୍ତା ଲେଭେଲ ଆଉ କେନ୍ କ୍ୱାଲିଟିର ଅଛେ ଯେ। କେନ୍ତା ଅଛେ ଯେ। କଲର କମ୍ବିନେସନ ବହୁତ। ଏଇଟା ବ୍ଲାଉଜରେ ୱାର୍କ ଅଛେ। ବ୍ଲାଉଜରେ ୱାର୍କ ଆସବା। ଏଇଟା blouse piece. Blouse piece work ଆସବା ଦେଖୁନ୍ ଏଇଟା, ଏଇଟା ତାର ଆଞ୍ଚଲ ସାଇଡଟା। ଏଇଟା ହେଲା ତାର ପୁରା 4200। ମାତ୍ର 4200 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ତାରପରେ ଦେଖୁନ୍ ଏଇଟା। ଏଇଟା ଗୁଟେ। ଯେନ୍ ମାନେ ରେଡ୍ ଆର୍ ବ୍ଲାକ୍‌ର ପସନ୍ଦ କରସନ୍, ଆଞ୍ଚଲ ବି ଦେଖୁନ୍। ସ୍ପେଶାଲ କଲେକ୍ସନ ଦେଖୁନ୍ ଆଞ୍ଚଲ। ଆର୍ ଧଡ଼ି ବି ବହୁତ ଫାଇନ୍ ଅଛେ। ବହୁତ ହି ଫାଇନ୍ ଅଛେ। ମାତ୍ର 4000 ଟଙ୍କା ଏଇଟା। ଦେଖୁନ୍, ବହୁତ ବଢ଼ିଆ ସୁନ୍ଦର ଲାଗୁଛେ। ଦେଖୁନ୍, ରେଟ୍ ମାତ୍ର 4000 ଟଙ୍କାରେ ପାଇଯିବେ। ଏଇଟା ଗୁଟେ ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ହେଲା ପୁରା ବଡିଟା। ଏଇଟା ମାତ୍ର 4800। ମାତ୍ର 4800 ଟଙ୍କାରେ ଦେଖୁନ୍, ଆପଣମାନେ ପାଇଯିବେ। ତାପରେ ଦେଖୁନ୍, ମେହେନ୍ଦି ଆଉ ମେହେନ୍ଦି କଲର ବି ଲାଇଟ୍ ଲାଇଟ୍‌ରେ ଅଛେ, ଲାଇଟ୍ କଲରର ଆଉ ମେରୁନ୍। ଏଇଟା ଦେଖୁନ୍ ଆଞ୍ଚଲ, ଆଉ ଏଇଟା ହେଲା ତାର ବ୍ଲାଉଜ ପିସ୍। ମାତ୍ର 5000 ଟଙ୍କାରେ। 5000 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ସ୍କ୍ରିନଶଟ୍ କରୁନ୍, ଉପରେ ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆଯାଇଛେ, ସେନେ ଫଟୋ ପଠାଉନ୍ ଆଉ ଅନଲାଇନ୍ ବୁକିଂ କରୁନ୍। 3ରୁ 4 ଦିନ ଭିତରେ ଆପଣମାନେ ଶାଢ଼ୀଟା ପାଇଯିବେ। ତାପରେ ଦେଖୁନ୍, ଲାଇଟ୍ କଲରରେ ଅଛେ, ରେଡ୍ ଧଡ଼ି ଆଞ୍ଚଲ। ଯେନ୍ ମାନେ ଲାଇଟ୍ କଲର ଅଫିସିଆଲ ଖୋଜସନ୍। ଆଞ୍ଚଲ। ଆଞ୍ଚଲ ଆଉ ବଡି ପୁରା ମ୍ୟାଚ୍ ଅଛେ। ମ୍ୟାଚ୍ ଅଛେ। ଦେଖୁନ୍, ଏଇଟା ଗୁରୁବାର ଶାଢ଼ୀ କଲେ ବି ଚଲବା। ହଁ, ଏଇଟା ମାତ୍ର 4300ରେ। 4300 ଟଙ୍କା। ରେଡ୍ ଆଉ ଲାଇଟ୍ କଲର କମ୍ବିନେସନ୍ ଅଛେ, ସେଥିରେ ବୋଲି। ଏଇଟା ଦେଖୁନ୍, ମେହେନ୍ଦି କଲର ଅଛେ, ପାଟ ଧଡ଼ିରେ ଅଛେ। ପାଟ ଧଡ଼ି, ପ୍ୟାରଟ୍ କଲର ଧଡ଼ି ଆଞ୍ଚଲ। ଆଞ୍ଚଲ ଦେଖୁନ୍, ଆଉ ବଡି ଦେଖୁନ୍। 4500। କେତେ କହିଲେ? 4500। ମାତ୍ର 4500 ଟଙ୍କା। ଦେଖୁନ୍, ହାଇ କ୍ୱାଲିଟି ଶାଢ଼ୀ ଦେଖୁନ୍, ଯେନ୍ଟା ବିହାଘର ସିଜନରେ ଲାଗ୍ସି, ସେହି କଲେକ୍ସନ୍ ଆପଣମାନେ ପୁରା ଶସ୍ତା ଦାମରେ ପାଇଯାଉଛନ୍। ତାରପରେ ଦେଖୁନ୍ ଏଟା, ଏଟା ଦେଖୁନ୍ ଆଁଚଲ। କେତେ ଫିନିସିଂ ଅଛେ ଦେଖୁନ୍। ଆଉ ବଡି ଦେଖୁନ୍, ବହୁତ ହି ଫିନିସିଂ ଅଛେ, ବହୁତ ହି କ୍ୱାଲିଟି ଲାଗୁଛେ। ମାତ୍ର ଏଟା 4200ରେ। ମାତ୍ର ଏତାର ଯୋଡ଼େ କଲର ଅଛେ। ଏଟା ଯୋଡ଼ା କଲେ ବି କାହାକେ ଗିଫ୍ଟରେ ଦେବେ ବୋଲେ ବି ଚଲବା। ଚଲବା ଦେଖୁନ୍। ତାରପରେ ଦେଖୁନ୍ ଏଟା ଲାଇଟ୍ କଲରର ଆଉ ରାମା ଗ୍ରୀନ କଲରର ପେରେ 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 ଟାଇପର। ଏଟା ଆଁଚଲ। ପତର ଡିଜାଇନ, ଏଟା ବି ଗୋଟେ ଭାଇରାଲ ଡିଜାଇନ। ଭାଇରାଲ ଡିଜାଇନ। ଭିଡିଓରେ ଏଟା 5000 ଟଙ୍କା ଅଛି। ମାତ୍ର 5000 ଟଙ୍କାରେ ମିଳିଯିବା। ଏଟା ଗୋଟେ ଡବଲ ବର୍ଡର। ଲକ୍ଷ୍ମୀ ପାଦ। ଲକ୍ଷ୍ମୀ ପାଦ ଶାଢ଼ୀ ଦେଖୁନ୍, ଏଟା ବି ଆପଣମାନେ ଗୁରୁବାରରେ ସ୍ପେଶାଲ କଲେକ୍ସନ ନେଇ ପାରବେ। ଲକ୍ଷ୍ମୀ ପାଦ ଶାଢ଼ୀ ଏଟା ଦେଖୁନ୍ ଆଁଚଲ। ଆଉ ଏଟା ହେଲା ପୁରା ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। 4500। ମାତ୍ର 4500 ଟଙ୍କା। ତାରପରେ ଦେଖମା ଏଟା, ଏ ଦେଖୁନ୍ ଆଁଚଲ। ଆଉ ଏଟା ହେଲା ପୁରା ବଡିଟା ଦେଖୁନ୍। 4000 ଟଙ୍କା। 4000 ଟଙ୍କାରେ ମିଳିଯିବା। ତାରପରେ ଦେଖୁନ୍ ଏଟା ଆଁଚଲ ଦେଖଲେ, ଆଉ ବଡି ସାଇଡଟା ଦେଖୁନ୍। ଏଟା 4.5। ଏଟା ବି ଦେଖୁନ୍ ମାତ୍ର 4500 ଟଙ୍କା ପଡ଼ବା। ରେଟ୍ ମାନେ ଦେଖୁନ୍, ଶାଢ଼ୀର କ୍ୱାଲିଟି ଦେଖୁନ୍, ଆପଣମାନେ ଖୁସ୍ ହେଇଯିବେ ଯଦି ଯେନ୍ମାନେ ଘିନି ଆସବେ ବିହାଘରିଆ ଲାଗି, ଏନ୍ତା ଏନ୍ତା ଶାଢ଼ୀ ମାନେ ଏତ୍କି ଶସ୍ତାରେ ମିଲଲା ବୋଲି। ଆପଣମାନେ ଆସୁନ୍, ଯେତ୍କି ଜଲଦି ବା ଭିଜିଟ୍ କରୁନ୍ ଆର୍ କଲେକ୍ସନ୍ ଦେଖମା। ଏଇ ଶାଢ଼ୀ ତ ପରୀ ଶାଢ଼ୀ। ନାଇଁ ହେବାର। ପରୀ ଶାଢ଼ୀ ଇହାଦେ ନୂଆ ଡିଜାଇନରେ ଅଛି। ନୂଆ ଡିଜାଇନରେ ଆସିଯାଇଛି ଦେଖୁନ୍। ମାନେ ଟିକେ ଇନୋଭେଟିଭ ହେଇଛେ, ପୁରା ଲାଇନରେ ଅଛନ୍। ଆଉ ବ୍ଲାଉଜ ୱାର୍କ ଦେଖୁନ୍ କେନ୍ତା ଅଛି। ବ୍ଲାଉଜ ପିସ୍ ୱାର୍କ ଏଟା ଅପଗ୍ରେଡ ହେଇଯାଇଛି ଟିକେ। ଅପଗ୍ରେଡ ହେଇଯାଇଛି। ଏଟା ଆଉ ଟିକେ ତାନୁ ଆଉ ତାମାନେ ହେଭି ହେଲା। ଖାସିୟତ ଦିଖୁଛି। ଖାସିୟତ ଦିଖୁଛି ଦେଖୁନ୍। ଧଡ଼ି ଦେଖିଦଉନ୍। ମାଛ ଧଡ଼ି ଟିକେ ଦେଖୁନ୍, ଧଡ଼ି କମ୍ ହେଇକରି କେନ୍ତା ଦିଶୁଛି ଦେଖୁନ୍। ପରୀ ଶାଢ଼ୀ, ତାର ଆଉ ଗୋଟେ ଅଲଗା, ତାର ଡିଜାଇନଟା ଅଲଗା, ସେଟା ଗୋଟେ ଅଲଗା ଅଛି, ଏଟା ଗୋଟେ। ଏଇଠି ଟିକେ ଦେଖୁନ୍, ଠେକୁଆ ଠୁକି ଥାଇକରି ଆଉ ଟିକେ ଅଲଗା ଲାଗୁଛି ଦେଖୁନ୍। ଇ ଶାଢ଼ୀ ଦେଖୁନ୍, ଖୁଜି ଆସୁନ୍, କାହିଁ ନା ପାନ୍, ଏଟା ସ୍ପେଶାଲ କଲେକ୍ସନ ଆପଣ ଖାସ୍ ରେମଣ୍ଡା କା ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନ। ଏଟା ବ୍ଲାଉଜ ୱାର୍କରେ ଅଛି। Blouse piece work. Price ପୁରା ହୋଲସେଲ ପ୍ରାଇସ୍ ଏଟା ଲାଗବା ପୁରା। ଫୋନ କରିକି ପଚରାବେ। ହଁ, ଫୋନ କରିକି। ସେଥିଲାଗି ତ କହେସି ଦେଖୁନ୍, ସେଲିବ୍ରିଟି ମାନେ ବି ନଉଛନ୍ ଇ ଜାଗାନୁ, ଲେକିନ୍ ଆପଣମାନେ ସେଟା ସେଲିବ୍ରିଟି ମାନଙ୍କର ନାଁ ମେନସନ କରା ନାଇଁ, ଆପଣମାନେ ସେହି ଦୁକାନରୁ ଏଟା ନଉଛନ୍। ଏଟା ଦେଖୁନ୍ ଆଁଚଲ। କେତେ ସଫା ଅଛି। ମାଛ ଧଡ଼ିରେ ଅଛେ, ଚଉଡ଼ା ଧଡ଼ିରେ ଅଛେ। ଆଉ ଏଟା ହେଲା ତାର ବଡି ଦେଖୁନ୍, ଟେରାକୋଟା ଚକ୍ରରେ ଅଛେ। 6500। ମାତ୍ର 6500 ଟଙ୍କାରେ। ଲାଇଟ୍ କଲରରେ ଅଛେ। ଏକ ସେ ଏକ ଶାଢ଼ୀ କଲେକ୍ସନ ଦେଖୁନ୍, ଦେଖିକରି ଘିନବାର ମନ ଲାଗବା। ଶାଢ଼ୀ ମାନେ ଯଦି ରଖିଥିଲେ ବି ଆଉ ଖଣ୍ଡେ ଦୁଇ ଖଣ୍ଡ ରଖିଥିସି ହେବା ଲାଗବା। ଦେଖୁନ୍, ହେନ୍ତା ହେନ୍ତା କଲେକ୍ସନ ଏଟା। ଏ ଦେଖୁନ୍। ଏନ ବ୍ଲାଉଜରେ ୱାର୍କ। କୋଣାର୍କ ମନ୍ଦିର, କୋଣାର୍କ ଚକ୍ର, ବ୍ଲାଉଜରେ ଫେର୍ ୱାର୍କ ଆସବା। ଦେଖୁନ୍, ଏଟା ଦେଖୁନ୍ ଆଁଚଲ, ଏଟା ପାଟ ଧଡ଼ିରେ ଅଛେ, ବ୍ଲାଉଜ ପିସ୍ ଫେର୍ ୱାର୍କ ଅଛେ। ଦେଖୁନ୍, ଆପଣମାନେ ନେଇ ପାରବେ। ଏଟା ହେଲା ତାର ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ, ବହୁତ ହି ହେଭି ଲାଗୁଛେ, ଆପଣମାନେ ନେଇ ପାରବେ ଏଇ କଲେକ୍ସନ। ଏଟାର ପ୍ରାଇସ୍ ମାନେ ଆପଣମାନେ ଫୋନ କରିକି ପଚରୁନ୍। ଆର୍ ଇ ଶାଢ଼ୀଟା ଦେଖୁନ୍, ଆଜିର ଭାଇରାଲ କଲେକ୍ସନ ହେବା ଏଟା ଦେଖୁନ୍, ଯେ ପହଲା ଯାର ନଜର ପଡ଼ବା ସେ ହିଁ ବୁକିଂ କରବା, ହେନ୍ତା ଦିଶୁଛେ। ଏଟା ଦେଖୁନ୍ ଆଁଚଲ। ବ୍ଲାଉଜ ପିସ୍ ପ୍ଲେନ୍ ଆସବା। ଆର୍ ତାର ମାଛ ଧଡ଼ିଟା ଟିକେ ଦେଖୁନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍, ଧଡ଼ି କମ୍ ହେଇକରି କେତେ ବଢ଼ିଆ ଲାଗୁଛେ ଦେଖୁନ୍, କେତେ ବଢ଼ିଆ ସୁନ୍ଦର ଶାଢ଼ୀଟେ ଦେଖୁନ୍, ହେରା ଟାଇପର ଡିଜାଇନ ଅଛେ। ଏଟା ଗୁଟେ ଦେଖୁନ୍। ଏଇଟା ଗୁଟେ ଦେଖୁନ୍। ଶାଢ଼ୀ ମାନଙ୍କର ଲେଭେଲ ଆପଣମାନେ ପୁରା ଭୁଲି ଯିବେ, ଏତ୍କି ଲେଭେଲ, ଏତ୍କି ହାଇ କ୍ୱାଲିଟିର ମିଲସି। ଆଁଚଲ ବି ଦେଖୁନ୍। ଆଁଚଲ ଟିକେ ଦେଖୁନ୍। ଥରେ ଭିଜିଟ କରୁନ୍, ଆପଣ ନୁନ୍ ନା ନୁନ୍ ଜାନି ପକାବେ, ଏତ୍କି ଶସ୍ତାରେ ଏନ୍ତା ଶାଢ଼ୀ କେନ୍ତା ମିଲୁଛେ ବୋଲି। 7000 ଟଙ୍କା। ମାତ୍ର 7000 ଟଙ୍କା। ଦେଖୁନ୍, ପୁରା ଆଇରନ୍ ମାରଲା ବାଇ ଦିଛେ ଶାଢ଼ୀ ମାନେ। ଦେଖୁନ୍। ଏଟା ସ୍କର୍ଟ ବର୍ଡର, ଏଟା ପୁରା ପ୍ରପର ସ୍କର୍ଟ ବର୍ଡର ଏଟା। ଆର୍ କଲର ଦେଖୁନ୍, ଆଁଚଲ ଦେଖୁନ୍। ଆଁଚଲ ଦେଖୁନ୍। ଆଉ ବଡି ସବୁ ନୂଆ କଲେକ୍ସନ, ବିହାଘର 2026ରେ ଯେନ୍ଟା ଚଲବା, ହେଇ ନୂଆ କଲେକ୍ସନ ମାନେ ଦେଖୁନ୍, ଆପଣମାନେ ଏଟା ନେଇ ପାରବେ। ଦେଖୁନ୍, ପୁରା ହୋଲସେଲ ପ୍ରାଇସ୍। ଦେଖୁନ୍। ଆଉ ଜେନୁଇନ୍ ପ୍ରାଇସ୍‌ରେ ଆପଣମାନେ ନେଇ ପାରବେ। ଏ ଦେଖୁନ୍, କୋଣାର୍କ ମନ୍ଦିର ଡିଜାଇନ, ମାଛ ଧଡ଼ିରେ ଅଛେ। ଏଟା ହେଲା ଦେଖୁନ୍ ଆଁଚଲ। ଆଁଚଲ ଦେଖୁନ୍। ମାତ୍ର 7000 ଟଙ୍କା। ମାତ୍ର 7000 ଟଙ୍କା ପଡ଼ବା। ଆଉ ଆପଣମାନେ ଏଟା ଦେଖୁନ୍, ଅନଲାଇନ୍ ବି ମଗେଇ ପାରବେ, ଯେନ୍ସି ଜାଗାନୁ ଥାଇକରି ବି ଆପଣମାନେ ଅର୍ଡର କଲେ ଆପଣଙ୍କର ଘର ଯାକ ପହଞ୍ଚିଯିବା। ବ୍ଲାଉଜ ପିସ୍ ୱାର୍କ ଆସବା। ଏଟା ଦେଖୁନ୍ ଆଁଚଲ। ଏଟା ଫିର୍ ବ୍ଲାଉଜ ପିସ୍ ୱାର୍କ ଆସବା। ଏଟା ହେଲା ତାର ପୁରା ବଡିଟା ଦେଖୁନ୍, ପାଞ୍ଚ ଧଡ଼ିରେ ଅଛେ, ଦେଖୁନ୍ ଚକ୍ର ଟାଇପର ଡିଜାଇନ ଅଛେ, କେତେ ବଢ଼ିଆ ଦିଶୁଛେ। ଏଟା ଗୁଟେ ଦେଖୁନ୍ ଅପଗ୍ରେଡ ଭର୍ସନ। ତାର ଧଡ଼ିରେ ଯେନ୍ ବାନ୍ଧ ପଡ଼ିଛେ ଦେଖୁନ୍। ଦେଖୁନ୍, ଟିକେ ଧଡ଼ିଟା ବାନ୍ଧର କେନ୍ତା କାମ କରାହେଇଛେ ଦେଖୁନ୍, ପୁରା କ୍ଲିୟର କଟ୍ ଜଣା ଯାଉଛେ। ଏଟା ଦେଖୁନ୍ ଆଁଚଲ। ପ୍ରିଣ୍ଟ ଦେଖୁନ୍। ସେଥିର୍ଲାଗି କହୁଛେଁ, ଘରକେ ଆସୁନ୍ ଯେ କ୍ୱାଲିଟି ଜାନି ପାରବେ। ଜାନି ପକାବେ। ହଁ। କାଏଁ ବୋଲି କୁହା ଯାଉଛେ, ଆମେ ଭିଡିଓ ଷ୍ଟାର୍ଟିଂ ସେଥିର୍ଲାଗି କୁହା ଯାଏସି, ଫୋର୍ସ କରିକି କୁହା ହଉଛେ। ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନ କେବେ କ୍ୱାଲିଟିରେ କମ୍ପ୍ରୋମାଇଜ ନାଇଁ ହୁଏ, ଆପଣମାନେ ଟିକେ ଦେଖିକରି ହିଁ ଜାନି ପକାବେ। ଶାଢ଼ୀ ଦେଖୁନ୍, ଶାଢ଼ୀର ଡିଜାଇନ ଟିକେ ଦେଖୁନ୍। କେନ୍ସି ମାର୍କେଟରେ ଖୁଜୁନ୍, ବରଗଡ଼ ମାର୍କେଟ, ସମ୍ବଲପୁର ମାର୍କେଟ ୟା ବଲାଙ୍ଗୀର, ଝାରସୁଗୁଡ଼ା, କେନ୍ସି ମାର୍କେଟ ନୁ କଲେକ୍ସନ ନାଇଁ ପାନ୍। ଏଟା ଦେଖୁନ୍ ବ୍ଲାଉଜ ପିସ୍ ୱାର୍କ, ଏଟା ହେଲା ତାର ଆଁଚଲ। ଷ୍ଟାଣ୍ଡାର୍ଡ ବର୍ଡର ଭିତରେ ଫେର୍ କେନ୍ତା କାମ ହଉଛେ ଦେଖୁନ୍। ରେମଣ୍ଡା ଗାଁ। ବର୍ଡର ଭିତରେ ଫେର୍ କେନ୍ତା ପଡ଼ିଛେ ଦେଖୁନ୍। ଧଡ଼ି କାମ ହେଇଛେ ଦେଖୁନ୍, ଇନ୍ନା ପୁରା ପ୍ୟାଟର୍ନର ମିଲୁଛେ ଶାଢ଼ୀ ମାନେ। ପୁରା ହାଇ କ୍ୱାଲିଟିର ଶାଢ଼ୀ ଦେଖୁନ୍। ବଡ଼ ବଡ଼ ଶୋରୁମ ମାନକୁ ବି ମୁସ୍କିଲ। ଦେଖୁନ୍, ହାତୀ ସବାରି ଶାଢ଼ୀଟା। ଆଁଚଲ ଟିକେ ଦେଖୁନ୍, କେଡ଼େ ଗଛ, ଗୋଟେ ବରଗଛ ଆକେ। ସବୁ ଚଢ଼େଇଛନ୍, ମାନେ ବସିଛନ୍, ଦେଖୁନ୍ କେନ୍ତା ପୁରା ସିନ୍ ବାଗି ହେଇଛେ, ଏଇଟା ପୋର୍ଟ୍ରେଟ କରବା ବେଲେ ବି ଚଲବା ଖାଲି ଆଁଚଲଟା। ଆଉ ବଡି ଦେଖୁନ୍, ହାତୀ ସବାରି ଶାଢ଼ୀ, ପୁରା ଜବରଦସ୍ତ। ଏଇଟା ଦେଖୁନ୍ ମାଛ ଧଡ଼ି, ଆପଣ ନେଇ ପାରବେ। ଇ ଶାଢ଼ୀ ବହୁତ ଆଗରୁ ଆସିଥିଲା। ଏଇଟା ଦେଖୁନ୍, ବହୁତ ଆଗରୁ ଦେଖିଥିଲା, ମୋର ବି ସୋର ଅଛି। ହଁ, ତ ସେଟା ବହୁତ ଇଏ। ସେ ସମୟ ଏଇଟା ଫେର୍, ହଁ, ଏ ଜଣେ ମଗେଇଦେଲେ ପୁରା ଖୋଜି ଖୋଜି ଆନବାର୍ କେ, ତାଙ୍କୁ ଅର୍ଡର ଫେର୍ ଆସି କରବାର୍ କେ ପଡୁଛି। ଯଦି ଆପଣ ସେ ଭିଡିଓ ଦେଖୁଛନ୍ ବେଲେ, ଯଦି ନେବାର୍ ଲାଗି ଚାହୁଁଛନ୍ ବେଲେ, ବୁକିଂ କରି ନଉନ୍, ଫେର୍ ଥରେ ଆସିଯାଇଛି। ଦେଖୁନ୍, ଏଇଟା ହେଲା ଦେଖୁନ୍, କେତେ ବଢ଼ିଆ ବାନ୍ଧ ଆନିମାଲ ଶାଢ଼ୀ ଏଇଟା ଦେଖୁନ୍, କଲରଫୁଲ ପୁରା, କଲର ମାନେ ବି ଭରା ହେଇଛେ। ତାରପରେ ଦେଖମା ସପ୍ଟା ବାଲା ଶାଢ଼ୀ। ଦେଖୁନ୍, ଆମର ଧଡ଼ି ଦେଖୁନ୍। ଆଉ ଗୋଟେ ଅଲଗା ଗୋଟେ ଧଡ଼ି ଦେଖିଥିବେ, ଆଁଚଲ ଦେଖୁନ୍। ଆଁଚଲ ଦେଖୁନ୍। ଆଉ ବଡି ଦେଖୁନ୍, ବହୁତ ବଢ଼ିଆ ସୁନ୍ଦର ଦିଶୁଛେ। ଆଉ ଫିନିସିଂ ଦେଖୁନ୍। ମାତ୍ର 4200 ୱିଥ୍ ବ୍ଲାଉଜ ପିସ୍। ମାତ୍ର 4200 ଟଙ୍କା ୱିଥ୍ ବ୍ଲାଉଜ ପିସ୍ ଆପଣମାନେ ପାଇପାରବେ। ତାରପରେ ଦେଖମା। ସବୁ ନୂଆ ଆସିଛି। ଏଇଟା ଦେଖୁନ୍ ଆଁଚଲ। ଏ ସବୁନୁ ବ୍ଲାଉଜ ପିସ୍ ଆସବା। ଆଉ ବଢ଼ିଆ ସବୁଥି ବ୍ଲାଉଜ ପିସ୍ ମାନେ ଆସିଯିବା। ଧଡ଼ି ସପ୍ଟା ବାଲା ଶାଢ଼ୀ, ସପ୍ଟା ବାଲା ଶାଢ଼ୀ ମାନେ ଏଇଟା ଦେଖୁନ୍, ଏଇଟା ପେରେ ପେରେ ମଡେଲର ଅଛେ, ଏଟାର ବି ଚାହିଦା ବହୁତ, ଆପଣ ମଗେଇ ପାରବେ। ଏଇଟା ଦେଖୁନ୍ ଆଁଚଲ, ଏଇଟା ହେଲା ତାର ପୁରା ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। କେନ୍ତା ଅଛି ଯେ? ବହୁତ ହି ହେଭି ଲାଗୁଛେ। ଦେଖୁନ୍, ଆପଣମାନେ ଦେଖୁଥିବେ, ଆଇତି ତାଙ୍କର କ୍ୱାଲିଟି ଟିକେ ଦେଖୁନ୍ ଆପଣମାନେ। ତାରପରେ ଦେଖୁନ୍, ହେଇ ଟାଇପର ହି ସପ୍ଟା ମଡେଲ। ଏଇଟା ଗୋଟେ ଅଲଗା ଅଛେ। ଏଇଟା ମାତ୍ର ଏଇଟା ବକ୍ସ ପ୍ୟାଟର୍ନରେ ସପ୍ଟା ଅଛେ। ଏଇଟା ଦେଖୁନ୍ ଆଁଚଲ, ଏଇଟା ହେଲା ବ୍ଲାଉଜ ପିସ୍। 7000 ଟଙ୍କା ଅଛି। ଆଉ ବଡି ଦେଖୁନ୍, ମାତ୍ର 7000 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ। ବହୁତ ହି ହେଭି କଲେକ୍ସନ, ବହୁତ ହି କ୍ୱାଲିଟି ବାଲା କଲେକ୍ସନ। କଲେକ୍ସନ ତାଙ୍କରନୁ ବହୁତ ହି ଥିସି, ଲେକିନ୍ ଆମେ ସବୁ କଲେକ୍ସନ ତ ଗୁଟେ ଭିଡିଓରେ ଶୋ ହି କରି ନା ବହୁତ ଅଛେ, ଦେଖେଇ ନା ହୁଏ। ଆପଣ ଖାଲି ଆଇଡିଆ ଲାଗି କହିଲି, ହଁ। ଭିଜିଟ କରୁନ୍, ନିଜେ ନିଜେ ଜାନି ପାରବେ। ଏଟା ବ୍ଲାଉଜ ୱାର୍କ। ଆଁଚଲ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଆସବା। ଆଉ ବଡି ଦେଖୁନ୍, ସବୁ ସିକ୍ରେଟ କଲେକ୍ସନ ଥିସି, ସେଟା ଭିଡିଓରେ ବି ଶୋ କରା ନା ହୁଏ। ନା ହୁଏ। ଏଇଟା ବି ଗୁଟେ ଦେଖୁନ୍। ଇନୁ ବି ବ୍ଲାଉଜରେ ୱାର୍କ ଅଛି। ବ୍ଲାଉଜରେ ୱାର୍କ ଆସବା, ଛଅ ଧଡ଼ିରେ ଅଛି ଦେଖୁନ୍। ସପ୍ଟା ଶାଢ଼ୀ। ସପ୍ଟା ଶାଢ଼ୀ, କାହିଁ ନା ଦେଖବାର୍ ଲାଗି ବି ନାଇଁ ମିଲେ। ଦେଖୁନ୍ ଆଁଚଲ, ଏଇଟା ବ୍ଲାଉଜ ପିସ୍ ୱାର୍କ। ମାତ୍ର 8000 ଟଙ୍କାରେ ମିଲବା। ମାତ୍ର 8000 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 8000 ଟଙ୍କାରେ ପାଇବେ। ତାରପରେ ଦେଖୁନ୍, ଏଇଟା ବି ଡବଲ ସପ୍ଟା ଶାଢ଼ୀ, ଡବଲ ବର୍ଡରରେ। ହଁ, ମାତ୍ର 7500। ମାତ୍ର 7500 ଟଙ୍କାରେ ଦେଖୁନ୍, ସପ୍ଟା ବାଲା ଶାଢ଼ୀ ଦେଖୁନ୍, ସପ୍ଟା ବାଲା ଶାଢ଼ୀ ବି ଦେଖୁନ୍, ତାଙ୍କର କେତେ ସାରା ରେଞ୍ଜ, କେତେ ମାତ୍ର 8000 ଟଙ୍କାରେ। 8000 ଟଙ୍କାରେ ଦେଖୁନ୍, ସବୁ ପୁରା ଫିନିସିଂ ନମ୍ବର 1 କ୍ୱାଲିଟି ଶାଢ଼ୀ ଆପଣମାନେ ନେଇପାରବେ ରେମଣ୍ଡା ଗାଁ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନରୁ। ଆପଣ ଯଦି ଆସୁଛନ୍ ତାଙ୍କର ଦୁକାନକେ, କଲ୍ କରବାଟା ନା ପାସରିବେ, ଯେନ୍ସି ଜାଗାନୁ ଥିଲେ ବି। କେବେ ଷ୍ଟାର ଶାଢ଼ୀ କେତେଟା ଦେଖାମା ଦେଖୁନ୍। ଷ୍ଟାର ଶାଢ଼ୀ ଦେଖୁନ୍। ଏ ଦେଖୁନ୍। ଯେନ୍ ଜାଗାନୁ ଆପଣ ଷ୍ଟାର ଶାଢ଼ୀର ଦେଖୁନ୍। ଷ୍ଟାର ଶାଢ଼ୀର ଦେଖୁନ୍, ନୂଆ ମଡେଲ ଆସିଗଲା। ସିଙ୍ଗଲ ଧଡ଼ିରେ, ଷ୍ଟାଣ୍ଡାର୍ଡ ଧଡ଼ି ଯେନ୍ଟା ମାନେ ଖୋଜୁଥିଲେ। ଏ ଦେଖୁନ୍, ଆଚ୍ଛା, ଯାହାକୁ ଉଷା ଧଡ଼ି ପସନ୍ଦ ହେଲେ ତାଙ୍କର ଲାଗି ଏଟା। ସିଙ୍ଗଲ ଧଡ଼ିରେ ଷ୍ଟାର ସପ୍ଟା ଶାଢ଼ୀ। ଏତାର ପ୍ରାଇସ୍ ମାନେ ବି ଆପଣମାନେ ଫୋନ କରି ଫୋନ କରବେ, ପୁରା ଜେନୁଇନ ଲାଗବା। ଜେନୁଇନ ପ୍ରାଇସ୍ ଲାଗବା, ହୋଲସେଲ ପ୍ରାଇସ୍ ଲାଗବା। ଖୁଶ ହେଇଯିବେ। ଶୁନିକରି। ଆର୍ ସାଙ୍ଗେ ସାଙ୍ଗେ ଶୁନୁ ସାର୍ ଘିନବାର ମନ ଲାଗି। ଏତାର କଲର ଦେଖୁନ୍। ଏତାର କଲର। ଆମେ ତ କଲର ଜାନି ନା ପାରବାର ଏଟା। ପୁରା ନୂଆ ନୂଆ ଜେନେରେଟ କରା ହଉଛେ କଲର ମାନେ। ଅପଡେଟ ସବୁ କଲେକ୍ସନ କରା ହଉଛେ, କଲର ମାନେ ବି ପୁରା ଭାବି ଭାବି ବନା ହଉଛେ। ମାନେ ଷ୍ଟିଲ୍ କଲର ଟାଇପର ଗୁଟେ ଜଣା ପଡୁଛେ। ବାର୍ନିଶରେ ଯେନ୍ତା ମେଟାଲ କଲର, ମେଟାଲ କଲର ଯେନ୍ତା ତାର ମାନେ ଆସି, ମେଟାଲ ଯେନ୍ତା ସାଇନିଂ ଅସି, ହେଇ ଟାଇପର ବନା ହଉଛେ କଲର ମାନେ। ଆପଣମାନେ ଦେଖିକି ଜାନି ପକଉଥିବେ କେନ୍ ଲେଭେଲର ଶାଢ଼ୀ ରେମଣ୍ଡା ଗାଁରୁ। ଏଟା ବ୍ଲାଉଜରେ ୱାର୍କ ଅଛି। ଏଟା ଦେଖୁନ୍, ଆଁଚଲରେ ବି ସପ୍ଟା ପାଇବେ, ବ୍ଲାଉଜ ପିସ୍ ୱାର୍କ ବି ଷ୍ଟାର ସପ୍ଟା ପାଇବେ। ଫିନିସିଂ କାମ ହେ। ଫିନିସିଂ ବାଲା। ଆଉ ଇ ହିସାବର କଲେକ୍ସନ ଯେନ୍ଟା ଆଁଚଲ ଆଉ ବ୍ଲାଉଜ ପିସ୍ ୱାର୍କ ସପ୍ଟା କାହିଁ ନାଇଁ ମିଲେ ଏଟା। ଏଇ କଲେକ୍ସନ ଖାଲି କେତେଟା ଦୁକାନରେ ସ୍ପେଶାଲ, ସେଟା ବଛା ବଛା ଦୁକାନରେ ପାଇପାରବେ। ଡବଲ। ଡବଲ ଷ୍ଟାର ସପ୍ଟା, ଏଟା ବି ନୂଆ ଡିଜାଇନ ଗୁଟେ ଆସିଯାଇଛେ। ପୁରା ନୂଆ। ଏ ଦେଖୁନ୍ ଆଁଚଲ। ଆଁଚଲ ଦେଖୁନ୍। ଆଉ ବଡିରେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ, ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଆଉ ଲିମିଟେଡ କଲେକ୍ସନ ଦେଖଉଛେଁ, ଯେହେତୁ ଆପଣମାନେ ଭିଜିଟ କରୁନ୍। ତିନି ଟିକିଆ। ଟ୍ରିପଲ ଷ୍ଟାର ସପ୍ଟା। ଏଟା ଦେଖୁନ୍ ଆଁଚଲ, ଏଟା ହେଲା ତାର ବ୍ଲାଉଜ ପିସ୍, ଏଟା ହେଲା ତାର ପୁରା ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଆପଣମାନେ ନେଇପାରବେ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନରୁ ରେମଣ୍ଡା ଗାଁରେ। ଷ୍ଟାର ଆଉ ସେ ଏ ଦେଖୁନ୍, ଛୋଟ ଛୋଟ ସପ୍ଟା, ଏଟା ଗୁଟେ ଫେର୍ ନୂଆ ଅପଡେଟ ହେଇଯାଇଛେ ଦେଖୁନ୍, ଏଟା ଦେଖୁନ୍, ଆଁଚଲ ବି ହେଇ ହିସାବରେ ସପ୍ତା ଦେଖୁନ୍। ବ୍ଲାଉଜ ପିସ୍‌ରେ। ବ୍ଲାଉଜ ପିସ୍ ୱାର୍କରେ ବି ସପ୍ତା ପାଇବେ। ଯେ ବି ପିନ୍ଧବେ, ପହଲା ଫାର୍ଷ୍ଟ ଟାଇମ୍ ପିନ୍ଧବେ, ଦେଖୁନ୍ ନୂଆ କଲର ଆସି। ଏଟା ସେକେଣ୍ଡ ପିସ୍ ହେ। ସେକେଣ୍ଡ। ଫାର୍ଷ୍ଟ ଟାଇମ୍ ବୁକ୍ ହେଇଯାଇଛେ। ହଁ। ସେଟା ଯାଇଥିଲା ଭୁବନେଶ୍ୱର, ପଟିଆ ଯାଇଥିଲା। ପଟିଆ ଯାଇଥିଲା। ଦେଖୁନ୍, ଆପଣ ମାନେ ବି ଯଦି ଯାହାକୁ ପସନ୍ଦ ଲାଗଲା, ମାନେ ଆମର ଏଡ଼େ ଏଡ଼େ ଲେଭେଲର ଶାଢ଼ୀ ବି ମାନେ ପୂର୍ବ ଓଡ଼ିଶା ଆଡ଼େ ବି ମେଟ୍ରୋ ସିଟି ମାନଙ୍କୁ ବହୁତ ପସନ୍ଦ କଲେ। ଆଉ ପ୍ରାୟତଃ ସବୁ ହେ ସାଇଡ୍ ନୁ ହିଁ ବୁକିଂ ହଉଛେ। ହେଟା ତ ସମ୍ବଲପୁରୀର ଖାସିୟତ। ଖାସିୟତ ରହୁଛେ, ଦେଖୁନ୍। ଆଉ ଦିଲ୍ଲୀ, ବେଙ୍ଗଲୋର, ହାଇଦ୍ରାବାଦ ଏତ୍କି ବୁକିଂ ହଉଛେ ଯେ ପୁରେଇ ନାଇଁ ପାରବା ଷ୍ଟକ୍। ଡବଲ ଷ୍ଟାର ସପ୍ତା, ଆଞ୍ଚଲ ବି ଷ୍ଟାର ସପ୍ତା, ଅରେଞ୍ଜ କଲର ହେଇଛି, ଦେଖୁନ୍। ଏଟା ତ ପୁରା orange colour, red orange. Red orange ଅଛି। ଏଟା ବ୍ଲାଉଜ ପିସ୍ ୱାର୍କରେ ବି ଷ୍ଟାର ସପ୍ତା ପାଇବେ। ଦେଖୁନ୍, କଲର ମାନେ ବି ସବୁ। ମାନେ ଏଟା ଦେଖୁନ୍, କଫି କଲରରେ। ଆପଣ କେନ୍ସିନ ପୂଜା ପୂଜିରେ ବି ଯଦି ୟୁଜ କରବେ ବୋଲେ ଆରାମ ସେ, ଅରେଞ୍ଜ କଲର ତ ଦରକାର ଏକା ପୂଜାରେ। ମେହେନ୍ଦି କଲର, ଏଟାର ତ ବହୁତ ଡିମାଣ୍ଡ ଥିଲା। ଏଇଟା ଫାର୍ଷ୍ଟ ଟାଇମ୍ ହିଁ ଆମେ ମେହେନ୍ଦିରେ ଦେଖେଇଥିଲା ନା, ଯେତେବେଳେ ଭାଇରାଲ। ଫାର୍ଷ୍ଟ, ହଁ, ଭାଇରାଲ ହେଇଥିଲା, ମେହେନ୍ଦିରେ ହିଁ ଷ୍ଟାର୍ଟ ହେଇଥିଲା। ଆଉ ମେହେନ୍ଦି କଲର ସବସେ ଜ୍ୟାଦା ପସନ୍ଦ କରସନ୍। ଆଉ ଆପଣ ମାନେ ଦେଖୁନ୍, କଲର ଅପସନ ମାନେ ବି ଆଭେଲେବଲ ଅଛେ। ଦେଖୁନ୍, ଇ ଷ୍ଟକ୍ ଖୁଜି ଆସୁନ୍, କାହିଁ ନା ପାନ୍। ଦେଖୁନ୍, ବେଶୀ କଲେକ୍ସନ ନା ଦେଖୁନ୍, କାହିଁ ଭିଡିଓ ଜହ ଲମ୍ବା ହେଇଯିବା, ସେଥିଲାଗି ଆଉ ଦୁଇଟା କଲେକ୍ସନ ଦେଖି ଏଣ୍ଡ କର୍ମା। ଏଟା ମିଲନ ସପ୍ତା ଦେଖୁନ୍, ଫଟୋ କାଟଲା ଲେଖା ଦେଖୁନ୍, ଦିଶୁଛି, ହେତ୍କି ସଫା। ଆଞ୍ଚଲ ବି ଦେଖୁନ୍, ପଦ୍ମ ଫୁଲ, ପୁରା ରିଅଲ ପଦ୍ମ ଫୁଲ ବାଗିର ଲାଗ୍ବା। ଆଉ ବଡିଟା ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛି କଲେକ୍ସନ। ମାତ୍ର ଏଇଟା 11,000। 11,000 ଟଙ୍କାରେ ପାଇବେ। ମୁଁ ତ 15, ସବୁରେ ଏ ଶାଢ଼ୀ ଦେଖୁଥିବେ, ବାକି ଆମର କଲର କମ୍ବିନେସନ ଦେଖୁନ୍। ଦେଖୁନ୍, ଆପଣମାନେ ନିଜେ କହୁନ୍। ଏଟା ଦେଖୁନ୍ ଆଞ୍ଚଲ। ଯେନ୍ ମାନେ କ୍ୱାଲିଟିରେ କମ୍ପ୍ରୋମାଇଜ ନାଇଁ କରସନ୍, ଯେନ୍ ମାନେ 4-5 ବରଷ, 7 ବରଷ ପିନ୍ଧବାର୍ ଲାଗି ଚାହୁଁଛନ୍ ଶାଢ଼ୀ, ଇନକେ ଆସୁନ୍, ବେଷ୍ଟ କ୍ୱାଲିଟି ଶାଢ଼ୀ ପାଇପାରବେ। ନୋ କମ୍ପ୍ରୋମାଇଜ, ନୋ, ତାର ମାନେ ବେଷ୍ଟ କ୍ୱାଲିଟି ଶାଢ଼ୀ। ମାଛ ସପ୍ତାରେ ଅଛେ, ଏଟାର ପ୍ରାଇସ୍ ବି ଫୋନ କରି ପଚରାବେ ନା? ଫୋନ କରି କରି। ଫୋନ କରି ପଚରାବେ। ଦେଖୁନ୍, କେତେ ବଢ଼ିଆ ସୁନ୍ଦର ସୁନ୍ଦର ଶାଢ଼ୀ। ଆଜିର ଯାହା ଯାହା ଶାଢ଼ୀ ଦେଖାଲା, ପୁରା ଘିନବାର ମନ ହିଁ ଲାଗବା, ହେତ୍କି ସୁନ୍ଦର ଶାଢ଼ୀ, ପୁରା ବେଷ୍ଟ କ୍ୱାଲିଟି। ଇ ଭେରାଇଟି ଆପଣମାନେ କାହିଁ ଖୁଜବେ ବେଲେ ବି ନା ପାନା। ଯେନ୍ ମାନେ ବିହାଘରିଆ ଲାଗି ନେବାର୍ ଲାଗି ଚାହୁଁଛନ୍, ବେଷ୍ଟ ଟାଇମ୍ ଆପଣମାନେ ଘିନୁନ୍, ଆଉ ଆପଣମାନେ ତାଙ୍କର ଦୁକାନକେ ଆସୁନ୍, ଆଉ ଲିମିଟେଡ୍ କଲେକ୍ସନ ଭିଡିଓରେ ଦେଖେଇଛନ୍, ଆଉ ତାଙ୍କର ଦୁକାନକେ ଆଇବେ ବେଲେ ଆଉ ଏଇଟା କଲେକ୍ସନ ତ ଆଉ ଅଛେ। ଦେଖୁନ୍, ଏଇଟା ଫୁଲ୍ ଟିସୁ, ହାଫ୍ ଟିସୁ, ପିଓର ପାଟ, ସବୁ ପ୍ରକାର କଲେକ୍ସନ ଅଛେ। ଆଉ ତାଙ୍କର ଗୁଦାମରେ ବି ବହୁତ ସାରା କଲେକ୍ସନ ଅଛେ, ଆପଣମାନେ ବାଉନି କରି ଯାଇ ନା ପାରନ୍, ଏତ୍କି ସାରା ଭେରାଇଟି, ଏତ୍କି ଶସ୍ତା ଦାମରେ ଆପଣଙ୍କୁ ମିଲିଯିବା। ଏଟା ତ ଯେନ୍ ମାନେ ଦୁକାନକେ ଆଇବେ, ଅନଲାଇନ ମଗାଲେ ବି ପଠାବେ ନା? ହଁ, ଅନଲାଇନ ବି ପୁରା ସ୍କ୍ରିନଶଟ ଦେବେ, ଯେନ୍ଟା ପସନ୍ଦ ଲାଗୁଛେ, ଫାର୍ଷ୍ଟ ପେମେଣ୍ଟ କରବାର୍ କେ ପଡ଼ବା, ଆଡ୍ରେସ ଦେବେ, ଆମେ 3ରୁ 4 ଦିନ ଭିତରେ ସ୍ପିଡ ପୋଷ୍ଟ ମାଧ୍ୟମରେ ଆପଣଙ୍କ ଘର ଯାକ। ଆମେ ତ ଯେନ୍ ଦିନ ପେମେଣ୍ଟ ହେବା, ହେଦିନ ହିଁ ପୋଷ୍ଟ କରିଦେସୁଁ। ପୋଷ୍ଟ କରିଦେସୁଁ। Speed post. Speed post. ବାକି ଯିବାର ଲାଗି 3-4 ଦିନ। 3-4 ଦିନ ଲାଗିଯିବା। ଦେଖୁନ୍, ତ ଏଇଟା ଥିଲା ପ୍ରୋସେସ। ତ ଏଇଟା ଥିଲା ଆଜିର କଲେକ୍ସନ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍। ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ସବସ୍କ୍ରାଇବ କରୁନ୍। ତ ଏ ଭିଡିଓ ଏଣ୍ଡ କର୍ମା, ଫେର୍ ମିଲମା ନେକ୍ସଟ ଭିଡିଓରେ। ଜୟ ମା ସମଲେଇ।